ଶସ୍ତାରେ ମିଲୁଛେ? ଶସ୍ତାରେ ମିଲବା ଇହାଦେ। ନୂଆଖାଇ ଲାଗି ସ୍ପେଶାଲ। ନୂଆଖାଇ ଲାଗି। ତାପରେ ଆଗକେ ଆମର ଫିର ଦଶହରା ବି ଆସୁଛେ। ଦଶହରା ତକ୍ ଆମର ଅଛେ ପୁରା ଶସ୍ତା ପ୍ରାଇସରେ। ଶସ୍ତା ପ୍ରାଇସରେ ସମ୍ବଲପୁରୀ ଶାଢ଼ୀ। 200 ପିସ୍ ବାହାରୁଛେ ଡେଲି। ଡେଲି। ଆଉ ହୋଲସେଲିଂ ବି କରସନ୍ ନା ଏଇଟା? ହଁ, ଏଇଟା ହୋଲସେଲିଂ ବି। ଦେଖୁନ୍, ଯେନ୍ ମାନେ ବି ତାକର ଦୁକାନରେ ବିକବାର ଲାଗି ଚାହୁଁଛନ୍, ଯାହାକୁ ଯାହାର ସମ୍ବଲପୁରୀ ଦୁକାନ ସବୁ ଅଛେ। ହୋଲସେଲିଂ ଲାଗି ଏଇଟା ସବୁ ମାଲ ଯିବା। ଏଇଟା ଯିବା। ଦେଖୁନ୍, କେ ବୁକିଂ କରୁଛନ୍, ଏଇଟା ଦେଖୁନ୍, ତାଙ୍କର ଏଇଟା ଟାଇପର ଖୋଜସନ୍, ସେଇ ଟାଇପର କଲେକ୍ସନ ଆପଣମାନେ ପାଇପାରବେ। ବହୁତ ଆପଣଙ୍କୁ କୁର୍ତ୍ତି ଏତ୍କି ଭେରାଇଟିଜ ମିଲବା ଯେ ଆପଣ ମାର୍କେଟରେ ଯେନ୍ ବି ଖୋଜି ଦେଖୁନ୍, ଆମର ଏତ୍କି ଭେରାଇଟିଜ ତାମାନେ କିଏ ବି ନାଇଁ ପାନ୍। ସବୁ ୟୁନିକ୍ ୟୁନିକ୍ ଦେଖୁନ୍, ନୂଆ ନୂଆ କଲେକ୍ସନ ଦେଖୁନ୍, ଏକ୍ସକ୍ଲୁସିଭ କଲେକ୍ସନ ତାଙ୍କର ଦୁକାନ ହିଁ ଏଇଟା ପାଇପାରବେ। ଏଇଟା ମାନେ ଆପଣ 1200, 1300ରେ ବି ପାଇପାରବେ। ରେଞ୍ଜରେ ଦେଖୁନ୍, କେନ୍ତା ଡିଜାଇନ ଅଛି ଦେଖୁନ୍, 1200, 1300 ରେଞ୍ଜରେ ବହୁତ ସାଇଡ୍ ଡିଜାଇନର। କଷ୍ଟମାଇଜ ରହେସି। ତାଙ୍କର ଦେଖୁନ୍, ନିଜର ଡିଜାଇନ କଲର ଦେଖୁନ୍। ଏଟା ସବୁ କଷ୍ଟମାଇଜ ରହେସି। ଏଇ ଟାଇପର ଅଛି ନା ଏଇଟା? ହଁ। ଏକ୍ଜାକ୍ଟ ପୁରା ଦେଖୁନ୍, କଲର ଦେଖୁନ୍, ଏଇଟା ତାଙ୍କର ଡିଜାଇନ କଲର ଡ୍ରେସ ମାନେ ବି ଆଭେଲେବଲ ଅଛି। ଦେଖୁନ୍, ସବୁଟା ରେଡିମେଡ ସେକ୍ସନ ଆପଣମାନେ ଏଇ ଜାଗାନୁ ଦେଖବାର୍ ଲାଗି ପାଇବେ। ଆଉ ବି ମେସିନ୍ ସେଟଅପ୍ ଅଛି? ହଁ, ସେନ ବି ଆହୁରି ମେସିନ୍। ଇନ କେତେଟା କରିକି ଦିନକୁ 150ରୁ 200 ପିସ୍ ବାହାରୁଛେ ଇନ ଦେଖୁନ୍। କିଛି ଏନ୍ତା ହିସାବେ ଦେଖୁନ୍, ସବୁ ସମ୍ବଲପୁରୀ ଡ୍ରେସ ଯେନ୍ ଯାହା ଦେଖଲା ଇହାନି ଦେଖୁନ୍, ରେଡିମେଡ ଏଇ ଜାଗାନୁ ହିଁ ତିଆର ହଉଛେ। ଆପଣମାନେ ବି ଯଦି କିଛି ଏନ୍ତା ଅର୍ଡର କରବେ ବେଲେ ତାଙ୍କର ଇନ କଷ୍ଟମାଇଜ ହିସାବେ ରେଡି କରିଦେବେ। ଥାନ କପଡ଼ା ଦେଖମା। ଥାନ କପଡ଼ା। ବହୁତ ବହୁତ ସୁନ୍ଦର ସୁନ୍ଦର ଭେରାଇଟିରେ ଅଛି। ଏକ ସେ ଏକ ଭେରାଇଟି। କୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ବର୍ତ୍ତମାନ ଫେର୍ ପହଞ୍ଚି ଗଲିନ ବବି ସମ୍ବଲପୁରୀ ଫ୍ୟାସନ, ଯେନ୍ଟା କି ଅଛେ ସମ୍ବଲପୁର ଗୋଲବଜାରରେ। ଆଉ ବହୁତ ହି ବଢ଼ିଆ, ଆପଣମାନେ ଗଲା ଭିଡିଓ ତାଙ୍କର ବହୁତ ହି ପସନ୍ଦ କରିଥିଲେ। ଆଉ ଫେର୍ ଦେଖାବାର୍ ଲାଗି ପହଞ୍ଚି ଗଲିନ, ଯେହେତୁ ନୂଆଖାଇ ହଉଛେ, ନୂଆଖାଇରେ ଆପଣମାନେ ବହୁତ ହି ପସନ୍ଦ କରସନ୍ ଇ ସମ୍ବଲପୁରୀ ଶାଢ଼ୀ, ନୂଆ ନୂଆ କଲେକ୍ସନ ଦେଖାବାର୍ ଲାଗି। ଆଜିକା ତାଙ୍କରନୁ କେତେ ବଢ଼ିଆ ବଢ଼ିଆ ଡ୍ରେସ ନୁ ନେଇକରି, ଜ୍ୟାକେଟ ନୁ ନେଇକରି, ଏନ୍ତା ଏନ୍ତା କଲେକ୍ସନ ମିଲସି ତାଙ୍କର ଦୁକାନରେ, ଯେନ୍ଟା ଆପଣମାନେ ମାର୍କେଟ ସାରା ଖୋଜଲେ ବି ନାଇଁ ପାନ୍। ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସରେ ମିଲୁଛେ, ଆର୍ କେନ୍ ଜାଗାନୁ ଅଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକରି ଆରମ୍ଭରୁ ଲାଷ୍ଟ ଯାକେ ଦେଖୁନ୍, ପ୍ରପର ପୁରା ଶୋରୁମ ନୁ ଦେଖମା ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ କଲେକ୍ସନ। କଲେକ୍ସନର ଆଇଡିଆ ଟିକେ ଦେଇ ଦଉଛେ ଆପଣଙ୍କୁ। ପ୍ରପର ଦେଖୁନ୍, ଲକ୍ଷ୍ମୀ ଟକିଜ ଛକ ଦେଖୁନ୍, ଯେନ୍ ଟ୍ରାଫିକ ସିଗ୍ନାଲ ଅଛେ, ଜଷ୍ଟ 100 ମିଟର ଆଗକେ ଆସବେ ଯେନ୍ ଗୋଲବଜାର ରାସ୍ତାରେ, ଇଟା ହିଁ ତାଙ୍କର ଦୁକାନ ଦେଖୁନ୍, ବବି ସମ୍ବଲପୁରୀ ଫ୍ୟାସନ। ଇହାନ ତ ପାନି ବର୍ଷୁଛେ, ମୁଇଁ ଆଗକେ ନାଇଁ ଯିବାର ନାଇଁ ତ ଇଟା ହିଁ ତାଙ୍କର ଦୁକାନ ଦେଖୁନ୍। ଦୁକାନକେ ଆପଣମାନେ ଯଦି ଆସବେ ବେଲେ କିଛି ଏନ୍ତା ହିସାବର କଲେକ୍ସନ ଦେଖବାର୍ ଲାଗି ପାଇବେ। ଦେଖୁନ୍, ଦୁକାନଟା କିଛି ଏନ୍ତା ପ୍ରକାର ଅଛେ। ଦେଖୁନ୍, ଏକ ସେ ଏକ କଲେକ୍ସନ, କେତେ ବଢ଼ିଆ ସବୁ ଦେଖୁନ୍, ଜ୍ୟାକେଟ ମାନେ ହ୍ୟାଙ୍ଗିଂ କରାହେଇଛେ। ଦେଖୁନ୍, ବ୍ଲେଜର ମାନେ ଇଆଡ଼େ ଦେଖୁନ୍, ମୋଦି ଜ୍ୟାକେଟ ନେଇକି ସବୁ ପିଓର ସମ୍ବଲପୁରୀ ହ୍ୟାଣ୍ଡଲୁମ୍ର ଦେଖୁନ୍। ଆଉ ଇଆଡ଼େ ଦେଖୁନ୍, କେତେ ବଢ଼ିଆ ଫ୍ରକ୍ର ଦେଖୁନ୍, ଡିଜାଇନର ଫ୍ରକ୍ ଦେଖୁନ୍, ଏନ୍ତା ଏନ୍ତା ଫ୍ରକ୍ ଯେନ୍ଟା ଆପଣମାନେ ମାର୍କେଟ ସାରା କାହିଁ ନାଇଁ ପାନ୍। ଇ ସବୁ କଲେକ୍ସନ ଆଗକେ ଦେଖମା। ଏଇଟା ଦେଖୁନ୍, କେତେ ବଢ଼ିଆ। ଏଇଟା ତାଙ୍କର ଏଇଟା ଗ୍ରାଉଣ୍ଡ ଫ୍ଲୋର, ଆଉ ଉପରକେ ଦୁଇଟା ଫ୍ଲୋର ଅଛେ, ସେଟା ବି ଆଗକେ ଯାଇକି ଦେଖମା। ତ ଯାଅ, ତାଙ୍କନୁ ପଚରାମା। ତ ଦିକୁ ଫେରକେ ସ୍ୱାଗତ। ନମସ୍କାର, ବବି ସମ୍ବଲପୁରୀ ଫ୍ୟାସନକେ ଆପଣଙ୍କୁ ସ୍ୱାଗତ। ଆଉ ଆପଣଙ୍କର ଦୁକାନର ନାଁ ଆଉ ଦୁକାନ ଆଡ୍ରେସ କହିଦଉନ୍। ଦୁକାନ ନାଁ ବବି ସମ୍ବଲପୁରୀ ଫ୍ୟାସନ, ଏଟା ଲକ୍ଷ୍ମୀ ଟକିଜ ଛକରେ ଅଛେ, ଗୋଲବଜାର ଗଲା ବାଟେ ଅଛେ। ଗୋଲବଜାର ଗଲା ବାଟେ ହିଁ ଅଛେ, ପୁରା ବହୁତ ହି ବଢ଼ିଆ। ରୋଡ ଲାଗି ଅଛେ। ବହୁତ ହି ବଢ଼ିଆ ଲୋକେସନ ଅଛେ। ଆଉ ଆପଣଙ୍କର ଶୋରୁମରେ କାଣା କାଣା ମିଲସି? ଶୋରୁମରେ ସବୁ ଜିନିଷ ପାଇପାରବେ। ସମ୍ବଲପୁରୀ ଉପରେ? ସମ୍ବଲପୁରୀ ସବୁ ପାଇବେ। ଅଲ୍ ଭେରାଇଟି ସବୁ ଆଭେଲେବଲ ଅଛେ ନାଇଁ? ଆଭେଲେବଲ ଅଛେ। ଆଉ ଗୁଟେ କାଣା ଶୁନଥିଲି, ହୋଲସେଲ ବି ଦେସନ୍ ପରେ? ହଁ, ହୋଲସେଲ ବି ଯେ କହେବା, ହୋଲସେଲ ବି ନେଇ ପାରବା। ରିଟେଲ ବେଲେ ରିଟେଲ, ହୋଲସେଲ ବେଲେ ହୋଲସେଲ। ବେଶୀ କିନା ଆମର ହୋଲସେଲିଂ ଅଛେ, ରେଡିମେଡ ରେ। ରେଡିମେଡ ଉପରେ ହୋଲସେଲିଂ ସେଟା ଅଛେ। ଆପଣଙ୍କର ନିଜର ସେଟା ମ୍ୟାନୁଫ୍ୟାକ୍ଚରିଂ ହେ? ନିଜେ ବନାସୁଁ। ତ ସେଟା ସବୁ ତ ଆଗକେ ଦେଖମା। ତ ଏଟା ଦେଖୁନ୍, ଧରିନଉନ୍ ଯାହାକି ଏଟା ଯାହା ଆଗକେ ଦେଖାବା, ସେଟା ଅନଲାଇନ ବି ପଠେଇ ପାରବେ? ଅନଲାଇନ ପଠେଇ ହେବା। ଆଉ ଦୁକାନକେ ଆସିକରି ବି ନେଇ ପାରବେ? ଦୁକାନକେ ବି ନେଇ ପାରବେ, ଅନଲାଇନ ବି କଲେ ପଠେଇ ଦେମୁ। ଯେନ୍ତା ହିସାବେ ସୁବିଧା, କଷ୍ଟମର ଯେନ୍ ହିସାବେ ଡିମାଣ୍ଡ କରବେ। ଯଦି ଚାହେବା ବୋଇଲେ ଭିଡିଓ କଲରେ ବି ସେ ଦେଖିକିନା ଚୁଜ୍ କରିକରି ଚୁଜ୍ କରିକି ସେ ପରଚେଜ ଅର୍ଡର କରି ପରଚେଜ କରି ପାରବେ। ଉପରେ ନମ୍ବର ଦିଆ ହେଇଛେ, ସେ ନମ୍ବରରେ କଲ୍ କରିକି ଆପଣମାନେ ଭିଡିଓ କଲର ବି ଦେଖିକରି ଆପଣମାନେ ନେଇ ପାରବେ। ତ ଆଜିକା କାଁ କାଁ କଲେକ୍ସନ ଦେଖମା ଆଜିର ଭିଡିଓରେ? ନୂଆଖାଇ ସ୍ପେଶାଲ ଦେଖମା ଆଜି। ଆଜି ଦେଖମା ସବୁ ନୂଆଖାଇ ସ୍ପେଶାଲ। ହଁ। ସ୍ପେଶାଲ କଲେକ୍ସନ ମାନେ। Special collection. ତ ଯାଉଁ, ବିନା ଡେରି ଷ୍ଟାର୍ଟ କରମା, ଦେଖମା ଆଜିର କଲେକ୍ସନ ଦେଖମା। ପହଲା 700ରୁ ଦେଖମା। ଆରମ୍ଭ କରମା ଯେନ୍ଟା। ଆରମ୍ଭ କରମା। Starting range. Starting ରେ 700ରୁ, ଏ କଲର ଅପସନ ମିଳିଯିବା ବହୁତ। ବହୁତ ସାରା କଲର। ଆଉ ବି ଅଛି କଲରରେ। ବହୁତ ସାରା ଷ୍ଟକ୍ ବି ଆଭେଲେବଲ ଅଛି। ଦେଖୁନ୍, ଏଟା ଗୁଟେ ସାମ୍ପଲ ପିସ୍। ଶାଢ଼ୀ ଲମ୍ବା ଚଉଡ଼ା ସବୁ କିଛି ବହୁତ ଭଲ ରହେବା। କଲର ବି ବହୁତ ଭଲ ରହେବା। ମାତ୍ର? କମ୍ ରେଟ୍ ହେବା ବୋଲିକିନା, କଲର ଯିବା ବୋଲିକିନା ଏଇଟା ନାଇଁ ନ। ମାତ୍ର ଏଇଟା 750 ଟଙ୍କା। 700 କହିଲେ କାହିଁକି? ଦୁଇ ପ୍ରକାର ଅଛି, 7 ବି ଅଛି, 7.5 ବି ଅଛି। 7 ବି ଅଛି, 7.5 ବି, ଦୁଇଟା ମିକ୍ସିଂ ଅଛି। ହଁ। ଦୁଇଟା ଭେରାଇଟି। ଦୁଇଟା ଭେରାଇଟି ଆଭେଲେବଲ ଅଛି, ଦେଖୁନ୍। ତାପରେ ଦେଖମା। ଏଇଟା ଆସବା ଆପଣଙ୍କର 1700, 1800ରୁ ଷ୍ଟାର୍ଟ ଅଛି। ଏଟାର ବି କଲର ଅପସନ ବହୁତ ପାଇଯିବେ। କଲର ଅପସନ ଆପଣ ବହୁତ ବହୁତ ସାରା ମିଳିଯିବା। ଏଟା 1700, 1800 ରେଞ୍ଜରେ ଆସିଯିବା। 1800ରୁ ଷ୍ଟାର୍ଟିଂ ଅଛି। ଦେଖୁନ୍, କେତେ ସାରା ବଢ଼ିଆ ବଢ଼ିଆ କଲେକ୍ସନ ଦେଖୁନ୍। ପ୍ରପର ଶୋରୁମ ନୁ ଏଟା ଆପଣମାନେ ନେଇଯିବେ। ପୁରା ରୋଡ ସାଇଡରେ ଦୁକାନ ଅଛି, କାରର ବି ପାର୍କିଂ ସୁବିଧା ଅଛି, ଆପଣମାନେ ଆସିକରି ନେଇ ପାରବେ। ଦେଖୁନ୍, କେତେ ବଢ଼ିଆ ବଢ଼ିଆ କଲେକ୍ସନ, କେତେ ବଢ଼ିଆ କଲରର ଆଭେଲେବଲ ଅଛି। ଦେଖୁନ୍, 1700, ଇଏ ଆମର କେତେ କହିଲେ କି? ଏଟା 1700, 1800ରୁ ଷ୍ଟାର୍ଟ। ଷ୍ଟାର୍ଟିଂ ରେଞ୍ଜ ଅଛି ଏଟା। ଏଟା ଆମର ପଟା ଧଡ଼ିର ଶାଢ଼ୀ ଏ। ପେପର ବର୍ଡର ଥାନ ବି ଯେନ୍ଟା କହୁଛନ୍। ହଁ। ଏଟା ଆମର 3000 ଟଙ୍କାର ଷ୍ଟାର୍ଟ ଅଛେ। ବବି ସମ୍ବଲପୁରୀ ଫ୍ୟାସନ ଗୁଟେ ବହୁତ ହି ବ୍ଲାଉଜ ପିସ୍ ବି ଆସବା। ଜଣାଶୁନା ସମ୍ବଲପୁରୀ ଷ୍ଟୋର ଗୁଟେ, ଯେନ୍ଟା କି ଏକ୍ସକ୍ଲୁସିଭ ସମ୍ବଲପୁରୀର ହିଁ ଆପଣଙ୍କୁ ପ୍ରଡକ୍ଟ ପାଇପାରବେ। A two Z ଯାହା ଦରକାର, ପର୍ସ ନୁ ନେଇକରି ଡିଜାଇନର କଲେକ୍ସନ ଦେଖୁନ୍, ଇ ସବୁ ଯାହା ଅଛେ ଡିଜାଇନର କଲେକ୍ସନ, ତାଙ୍କର ହିଁ ଡିଜାଇନ କଲା ସବୁ ଡ୍ରେସ୍ ମାନେ ଦେଖୁନ୍, ଏଟା ସବୁ ବ୍ୟାନରରେ ଲାଗିଛେ। ଏଟା ମାନେ ସବୁ ନିଜେ ହିଁ ଡିଜାଇନ କରିଥିଲେ। ନିହାତି ଦେଖମା ଡବଲ ଧଡ଼ିର ଶାଢ଼ୀ, ଯେନ୍ଟା କି ମାତ୍ର 6000 ଟଙ୍କା। 6000 ଟଙ୍କା, ଡବଲ ବର୍ଡର। ଡବଲ ବର୍ଡର ଦେଖୁନ୍, କୋଣାର୍କ ମନ୍ଦିର ଡିଜାଇନ ଅଛେ, ମାତ୍ର 6000 ଟଙ୍କା। ଏଟା ତ ସ୍ପିଡରେ ଦେଖେଇ ଦଉଛନ୍, ଆପଣମାନେ ଯଦି ଅନଲାଇନ ଅର୍ଡର କରବେ, ପୁରା ଫଟୋ ମାରଲେ ବି ମିଲିଯିବା। ଦେଖୁନ୍, ଏଟା ଆଁଚଲ, ଏଟା ବ୍ଲାଉଜ ପିସ୍, ଏଟା ହେଲା ତାର ବଡିଟା ଦେଖୁନ୍, ମାତ୍ର 6000 ଟଙ୍କା। କେତେ ବଢ଼ିଆ ବଢ଼ିଆ ଡବଲ ବର୍ଡର ମାନେ ଦେଖୁନ୍, ନେକ୍ସଟ କଲେକ୍ସନ। ଏଟା ଶୋରୁମ୍ ଦେଖୁଛନ୍ ବେଲେ ଭାବୁନ୍ କେନ୍ତା କ୍ୱାଲିଟିର ଥିବା, କ୍ୱାଲିଟିରେ ନୋ କମ୍ପ୍ରୋମାଇଜ, ବେଷ୍ଟ କଲେକ୍ସନ। ଦେଖୁନ୍। ଏଟା ଦେଖୁନ୍ ଆଁଚଲ। ଆଉ ବଡିରେ ଦେଖୁନ୍। ଏଟା ତ ରିଟେଲିଂରେ ଯେନ୍ ମାନେ ପରଚେଜ କରବେ, ହୋଲସେଲିଂ ବାଲ କଲେ ବହୁତ ଲୋକ ପଚରାସନ୍, ହୋଲସେଲିଂରେ କେନ ମିଲବା ବୋଲି। ଦେଖୁନ୍, ଆପଣମାନେ ହୋଲସେଲ ବି ତାଙ୍କର ଦୁକାନରୁ ନେଇ ପାରବେ। ସବୁ ପ୍ରଡକ୍ଟ ଇନୁ ମିଲି ଯାସି ହୋଲସେଲ ଦାମରେ, ଆପଣମାନେ ନେଇକରି ବଢ଼ିଆ ବିଜନେସ୍ କରି ପାରବେ। ଟ୍ରିପଲ ଧଡ଼ିରେ। ଟ୍ରିପଲ ଧଡ଼ି। ଏଟା ଆମର ଚଉଡ଼ା ଧଡ଼ି। 6500। 6500 ଟଙ୍କାରେ ଆସିବା ଦେଖୁନ୍। ଆଉ ଏଇ ଧଡ଼ିର, ସିଙ୍ଗଲ ଧଡ଼ିର ବହୁତ ଡିମାଣ୍ଡ ରହୁଛି ଯାଚିନି। ଆପଣମାନେ ନୂଆଖାଇରେ ମଗେଇ ପାରବେ କି ତାଙ୍କର ଦୁକାନରୁ ଆସି ପାରବେ, ଆସିକି ନେଇ ପାରବେ। ଏଟା ଦେଖୁନ୍ ଆଁଚଲ, ଏଟା ହେଲା ତାର ବଡିଟା ଦେଖୁନ୍। ଯେନ୍ ମାନେ ଭଲ୍ ସମ୍ବଲପୁରୀ ଶାଢ଼ୀ ଖୋଜୁଛନ୍ ନୂଆଖାଇ ଲାଗି, କେନ୍ ଦୁକାନକେ ଗଲେ ଠିକ୍ ହେବା ବୋଲି, ତାଙ୍କର ଦୁକାନକେ ଆସୁନ୍। ବହୁତ ବଢ଼ିଆ ବଢ଼ିଆ କଲେକ୍ସନ ମିଲୁଛି ଦେଖୁନ୍। ଏକ ସେ କଲେକ୍ସନ ଦେଖୁନ୍, ଡବଲ ବର୍ଡର 6000। ଏଟା ଦେଖୁନ୍ ସିଙ୍ଗଲ ବର୍ଡର ଅଛେ, ଏଟାର ପ୍ରାଇସ୍ କେତେ ଆସବା? ଏଟା ଆପଣଙ୍କର 5500। 5500 ଟଙ୍କା ମାତ୍ର। ଦେଖୁନ୍, ବହୁତ ହି ବଢ଼ିଆ ଧଡ଼ିରେ ଅଛେ ଦେଖୁନ୍। ଏଟା ବି ଡବଲ ବର୍ଡର ଦେଖୁନ୍, ଫାଇନ୍ କ୍ୱାଲିଟି ଦେଖୁନ୍, କ୍ୱାଲିଟି ଦେଖିଲେ ଆପଣ ଜାନି ପାରବେ କେତେ। ଚଉଡ଼ା ଧଡ଼ିରେ ଆସବା, ମାତ୍ର 5000 ଟଙ୍କା। ମାତ୍ର 5000 ଟଙ୍କା। ଦେଖୁନ୍, ସିଙ୍ଗଲ ଧଡ଼ି, ଚଉଡ଼ା ଧଡ଼ିରେ ଅଛେ, ମାତ୍ର 5000 ଟଙ୍କା। ଏଟା 6000 ଟଙ୍କା ଆସବା। ଏଟା ବି 6000 ଟଙ୍କା। ଦେଖୁନ୍, ବବି ସମ୍ବଲପୁରୀ ଫ୍ୟାସନ। ଏଟା ବି ଆପଣଙ୍କର ପତର ଡିଜାଇନ। ପତର ଡିଜାଇନ, 6000। କଲର ଅପସନ ମାନେ ବହୁତଟି ଆସବା, ବହୁତ ଡିଜାଇନ ବାହାରିବା। ଯେନ୍ଟା କି ଏ ଭିଡିଓରେ ତ ସବୁ କିଛି ଦେଖେଇ ନାଇଁ। ଖାଲି ଆଇଡିଆ ଲାଗି ଦେଖା ହଉଛି। ତାରପରେ ଦେଖମା। ଆଉ ଗୋଟେ ଫୁଲ୍ ଡିମାଣ୍ଡରେ ଦେଖମା, ସବୁବେଲେ ଷ୍ଟକ୍ ନାଇଁ ରହେ ଶାଢ଼ୀ, ଯେତେବେଲେ ଆନଲେ ଆଉଟ ଅଫ୍ ଷ୍ଟକ୍ ରହି। Out of stock. ହେନ୍ତା ଡିମାଣ୍ଡିଂ କଲେକ୍ସନ। ପୁରା ବଢ଼ିଆ କଲେକ୍ସନ। ହେଲେ ବି ଇ ଶାଢ଼ୀ ଆମେ 100 ପିସ୍ ଉପରେ ସେଲ୍ କଲୁ ନା। ସବୁବେଲେ ଇ ଶାଢ଼ୀ ଡିମାଣ୍ଡ ରହୁଛି। ଦେଖୁନ୍ କେତେ ବଢ଼ିଆ ସୁନ୍ଦର ଶାଢ଼ୀ। ଦେଖୁନ୍, ଏଟା ଆଁଚଲ। ଏଟା ହେଲା ତାର ବଡି। ଦେଖୁନ୍, ବହୁତ ହି ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍ କଲେକ୍ସନଟା। ରେଟ୍‌କେ ଦେଖିଲେ ବହୁତ ବଢ଼ିଆ ଅଛି। ମାତ୍ର 6000 ଟଙ୍କା। ମାତ୍ର 6000 ଟଙ୍କା ଦେଖୁନ୍ ଆପଣମାନେ ପାଇଯିବେ। ଏଟା ଆସବା ଆପଣଙ୍କର ଚଉଡ଼ା ଧଡ଼ିରେ। କୋଣାର୍କ ଡିଜାଇନ। କୋଣାର୍କ ଡିଜାଇନ। କୋଣାର୍କ ମନ୍ଦିର ଡିଜାଇନ ଅଛି ଦେଖୁନ୍ ଚଉଡ଼ା ଧଡ଼ିରେ। ମାତ୍ର 6000 ଟଙ୍କା। ଏଟା ବି ଦେଖୁନ୍, ମାତ୍ର 6000 ଟଙ୍କା ପଡ଼ବା। ତାରପରେ ଦେଖମା। କିଛିଟା ବାନ୍ଧ ଶାଢ଼ୀ ଦେଖାମା। ଏଟା ଖାଲି କେତେଟା ଆଇଡିଆ ଲାଗି ଦେଖେଇ ଦଉଛନ୍ ଏନ୍ତା କଲେକ୍ସନ ମିଲସି ବୋଲି। ଆପଣମାନେ ଆଇବେ ବେଲେ ଶୋରୁମକେ ବହୁତ ହି ସାରା କଲେକ୍ସନ ଦେଖି ଦେଖି ନିଜର ନିଜର ଚଏସ୍‌ରେ ନେଇ ପାରବେ। ତାରପରେ ଆସିଗଲା ବାନ୍ଧ ପ୍ୟାଟର୍ନ, ସିଙ୍ଗଲ ଧଡ଼ି ଜାନି ବହୁତ ଚଲୁଛି ଜାନି। ମିଲନ ସପ୍ତାରେ ଆସବା। ଏଟା ବି ବହୁତ କମ ପ୍ରାଇସରେ ଆସବା। ମାତ୍ର 6500 ଟଙ୍କା ଏଟା। ଦେଖୁନ୍ କେତେ ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍, ମାତ୍ର 6500। ଏଟା ଆଁଚଲ। ଏଟା ତାର ବଡି ଦେଖୁନ୍, ମାତ୍ର 6500 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ। ଏକ ସେ ଏକ କଲେକ୍ସନ, ଏକ ସେ ଏକ ଡିଜାଇନ। ଦେଖୁନ୍, ସପ୍ତାରେ। ଏଟା ଗୋଟେ ଆସବା। ଆମର ମିଲନ ସପ୍ତା ଓ ବାନ୍ଧରେ। ଟ୍ରିପଲ ସପ୍ତା। ଏ ଦେଖୁନ୍ ଆଁଚଲ। ଟ୍ରିପଲ ସପ୍ତା ଆସବା। ଦେଖେଇଦେମା ଭଲସେ। ଏଟା ତାର ବଡି ଦେଖୁନ୍। ଆପଣମାନେ ଏଟା ନେଇ ପାରବେ। ଦେଖୁନ୍, ଏକ ସେ ଏକ କଲେକ୍ସନ, କେତେ ବଢ଼ିଆ ଖାସ୍ ଲାଗୁଛେ ଦେଖୁନ୍। ଟ୍ରିପଲ ସପ୍ତା, ତାର ପ୍ରାଇସ୍ କେତେ କହିଲେ କି? ଏଟା ଆପଣଙ୍କର ଆସବା 7000 ଟଙ୍କା। 7000 ଟଙ୍କାରେ ଆସିଯିବା। ଯଦି ବି ଭଲସେ ଦେଖି ନା ପାରଲେ, ଆପଣମାନେ ଏଟା ଭିଡିଓ କଲ୍‌ରେ ବି ଦେଖିକି ଆପଣମାନେ ଅର୍ଡର କରିପାରବେ, ଯେନ୍ ଶାଢ଼ୀଟା ପସନ୍ଦ ଲାଗୁଛେ। ଏଟା ବି ଡବଲ ବର୍ଡରରେ ଅଛି। ଏଟା ଟିକେ ଅଧିକା ରେଟ୍ ଆସବା ତାର ସବ। କ୍ୱାଲିଟି ଅଧିକା ଅଛେ, ଫାଇନ୍ କ୍ୱାଲିଟି। ଅଛି, ତାର କାମ ବି ବହୁତ ବଢ଼ିଆ ଅଛି। କଲର ଦେଖିଲେ ହିଁ ଜଣା ଯାଉଛେ, ଗୋଟେ ଅଲଗା ଲେଭେଲ ହିଁ ଲାଗୁଛେ ଡବଲ ବର୍ଡର। ବହୁତ ସୁନ୍ଦର ଲାଗଲା କଲେକ୍ସନଟା। ଆଉ ଗୋଟେ ଦେଖମା, ଏଟା ବି ଗୋଟେ ଡିମାଣ୍ଡିଂ ଶାଢ଼ୀ ଏ। ଡିମାଣ୍ଡିଂ ଶାଢ଼ୀ ଦେଖୁନ୍, ଇ ଶାଢ଼ୀ ମାନେ ସବୁ ଜାଗାନୁ ଦେଖବାର୍ ଲାଗି ଆପଣମାନେ ନା ପାନ୍। ବବି ସମ୍ବଲପୁରୀ ଫ୍ୟାସନ, ସମ୍ବଲପୁରରେ ହିଁ ଅଛେ, ସମ୍ବଲପୁର ଗୋଲବଜାର ଆଉ ଲକ୍ଷ୍ମୀ ଟକିଜର ପୁରା ମଝାମଝି ଅଛେ। ଏଟା ଦେଖୁନ୍ ଆଁଚଲ। ଆଁଚଲଟା ବହୁତ ସୁନ୍ଦର। ଆଉ ବଡିଟା ଦେଖୁନ୍, କିଛି ଏନ୍ତା ପ୍ରକାର ଅଛେ। ବହୁତ ଜଣାଶୁନା ଦୁକାନରୁ ଆପଣମାନେ ନେଇପାରବେ। ପୁରା କାମ ପୁରା କେତେ ଫାଇନ୍ କାମ ଆଏ। ବହୁତ ହି ଫାଇନ୍ କାମ ହେଇଛେ, ବହୁତ ହି ବଢ଼ିଆ ଦିଶୁଛେ, ଆପଣମାନେ ନେଇପାରବେ। ମିଲନ। ପ୍ରିମିୟମ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ। ତାପରେ ଦେଖ। ଏଇଟା ଦେଖୁନ୍ ଆଁଚଲ, ଆଉ ବଡିରେ ଦେଖୁନ୍। ବଡିରେ ଦେଖୁନ୍, କେନ୍ତା କାମ ହେଇଛେ ଦେଖୁନ୍। ମିଲନ ସପ୍ଟାରେ ଅଛେ, ଦେଖୁନ୍ କେତେ ବଢ଼ିଆ ଦିଶୁଛେ। ଦେଖୁନ୍, ସିଙ୍ଗଲ ଧଡ଼ିରେ ଅଛେ, କେତେ ଫାଇନ୍ କ୍ୱାଲିଟି ଦେଖୁନ୍, ଏକ୍ସକ୍ଲୁସିଭ କଲେକ୍ସନ ଆପଣମାନେ ପାଇପାରବେ। ଏଇଟା ବି ମାତ୍ର 7000 ଟଙ୍କା। ମାତ୍ର 7000 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। ତାପରେ ଦେଖମା, ମଲ୍ଟି କଲର ସପ୍ଟାରେ ଅଛେ। ଏଇଟା ଦେଖୁନ୍ ଆଁଚଲ, ଏଇଟା ହେଲା ତାର ବଡିରେ ଦେଖୁନ୍। ଏଇଟା ବି ବହୁତ ପସନ୍ଦ କଲା, ବହୁତ ହି ଜାନା ମାନା ଡିଜାଇନ। ଏଭରଗ୍ରୀନ୍। ଏଭରଗ୍ରୀନ୍ ଡିଜାଇନ ଏଇଟା, ଯେତେଲେ ଦେଖିଲେ ଏଇଟା। 5800। 5800 ଟଙ୍କା ପଡ଼ବା। ତାପରେ ଦେଖମା। ଏଇଟା ଆସବା ଗୋଟେ 6000 ଟଙ୍କା। ଏଇଟା ବି ଦେଖୁନ୍, ପେରେ ପେରେ ମଡେଲ ଅଛେ, 6000 ଟଙ୍କା। ଏଥିରେ ବ୍ଲାଉଜ ପିସ୍ ବି ଆସବା। ବ୍ଲାଉଜ ପିସ୍ ବି ଆସିବା ଦେଖୁନ୍। ଏଇଟା ଆସବା ଗୋଟେ ଚଉଡ଼ା ଧଡ଼ିରେ। ମାତ୍ର 5500। ଦେଖୁନ୍, କେତେ ବଢ଼ିଆ ସପ୍ଟା ଡିଜାଇନ ଦେଖୁନ୍, ସେଥିର୍ଲାଗି କୁହାହେସି ଦେଖୁନ୍, ଏନ୍ତା ଏନ୍ତା କଲେକ୍ସନ ଖୋଜୁଥିବେ କାହିଁ ନା ପାନ୍। ଦେଖୁନ୍, ମାତ୍ର 5500। 5500 ଦେଖୁନ୍, ପୁରା ସେ 8-9 ହଜାର ଟଙ୍କା ଶାଢ଼ୀ ବେଚି ଦିଛେ ଦେଖୁନ୍। ଏକ୍ସକ୍ଲୁସିଭ କଲେକ୍ସନ ଶୋରୁମ୍ ନୁ ଆପଣମାନେ ପାଇବେ ଦେଖୁନ୍, ହାଇ କ୍ୱାଲିଟି ଶାଢ଼ୀ ପୁରା ଶସ୍ତା ଦାମରେ। ବବି ସମ୍ବଲପୁରୀ ଫ୍ୟାସନ, ଯେନ୍ଟା କି ସମ୍ବଲପୁର, 7000 ଟଙ୍କା ଶାଢ଼ୀ ଦେଖୁନ୍। 7000 ଟଙ୍କା ପଡ଼ବା ଦେଖୁନ୍। ପୁରା ଫାଇନ୍ କ୍ୱାଲିଟି ଆସବା। ଆଉ ଗଲା ଭିଡିଓରେ ଲୋକଙ୍କର କମ୍ପ୍ଲେନ୍ ଥିଲା, ଆପଣଙ୍କର ରେଟ୍ ନାଇଁ କହି, ମେନସନ୍ ନାଇଁ କରି। ଦେଖୁନ୍, ଆପଣଙ୍କର ପ୍ରାଇସିଂ ବି ମେନସନ୍ କରି ଦେଇଛେ। ଆସବା ଏଥିରେ। 7000 ଟଙ୍କା ଦେଖୁନ୍, ଆଉ କପଡ଼ା ପୁରା ଫାଇନ୍ କ୍ୱାଲିଟି। ତାପରେ ଦେଖମା। ଏଇଟା ବି ମାତ୍ର 7000 ଟଙ୍କା ଏ ଶାଢ଼ୀ। ଏ ଦେଖୁନ୍ ଆଁଚଲ। କ୍ୱାଲିଟିର ଉପରେ ରେଟ୍ ଅଛେ, ତାମାନେ ବହୁତ ମାନେ କଷ୍ଟମର କମ୍ପ୍ଲେନ୍ କରସନ୍ କି ସେମ୍ ଡିଜାଇନ ମ୍ୟାଡମ୍ ଆପଣଙ୍କଟା ବେଶୀ ରେଟ୍ ହେଇଯାଇଛେ ବୋଲସନ୍। ବାକି ହେନ୍ତା କିଛି ନୁହେଁ, ସବୁ ଜିନିଷ ରହେଲା କ୍ୱାଲିଟି। କ୍ୱାଲିଟି ଉପରେ ଦେଖୁନ୍, କେନ କ୍ୱାଲିଟିରେ ନୋ କମ୍ପ୍ରୋମାଇଜ। ଆମେ ତ କଲର ଗ୍ୟାରେଣ୍ଟି ସବୁ କିଛି ଦଉଛୁଁ। ଯଦି ଆପଣ ଶାଢ଼ୀ ପିନ୍ଧିଥିବେ, ବ୍ଲାଉଜ ଷ୍ଟିଚିଂ ବି ହେଇଥିବା, ଯଦି କମ୍ପ୍ଲେନ୍ ଆସଲା କି କଲର ଗଲା, ବେଲେ ବି ଆମେ ନୂଆ ଶାଢ଼ୀ ଦମୁ ତାଙ୍କୁ। ଦେଖୁନ୍, ଭାବୁନ୍, ଏନ୍ତା ଗ୍ୟାରେଣ୍ଟି ବି ଦଉଛନ୍ ତାଙ୍କର ଦୁକାନରେ ବି। ଦେଖୁନ୍ ଆଁଚଲ। କ୍ୱାଲିଟି। ଏନ୍ତା ଏନ୍ତା ଭେରାଇଟି ଆପଣ ବହୁତ ବହୁତ ମାନେ ପାଇଯିବେ। ପାଇଯିବେ ଦେଖୁନ୍। ଦେଖାବାର ମିଲନ ସପ୍ଟା। ଖାଲି ଆଇଡିଆ ଲାଗି ଖାଲି ଆପଣଙ୍କୁ କେତେ ସାମ୍ପଲ ପିସ୍ ମାନେ ଦେଖେଇ ଦଉଛେଁ। ଏଇଟା ବି ବହୁତ କମ୍ ପ୍ରାଇସର ଶାଢ଼ୀ ହେ। ମାତ୍ର 4800ରେ ଦେଖୁନ୍। ଦେଖୁନ୍, 4800 ଟଙ୍କାରେ ଦେଖୁନ୍, ସପ୍ଟା ଡିଜାଇନର ଶାଢ଼ୀ। ବହୁତ ସୁନ୍ଦର ଲାଗୁଛେ କଲେକ୍ସନଟା। ବହୁତ ହି ଜବରଦସ୍ତ କଲେକ୍ସନ ଆପଣମାନେ ପାଇଯିବେ। ଏଇଟା ଦେଖୁନ୍, ମିଲନର ଡିଜାଇନ। ଏନ୍ତା ଡିଜାଇନ ସବୁ ଜାଗାନ। ଏଇଟା ଆପଣଙ୍କର ବହୁତ ମାନେ ପୁରୁଣା ଡିଜାଇନ ହେ, ବାକି ଏଭରଗ୍ରୀନ ହେ। ସବୁବେଲେ ସବୁ ଡିଜାଇନ ମାନେ ଚାଲସି। ଏଇଟା ଦେଖୁନ୍ ଆଁଚଲ। ଇ ଶାଢ଼ୀ ମାନେ କେବେ ପୁରୁଣା ନାଇଁ ହୁଏ। ଆଉ ବଡିଟା ଦେଖୁନ୍, ବଡିଟା ଦେଖୁନ୍। କେତେ ସୁନ୍ଦର ଲାଗୁଛେ ଦେଖୁନ୍, ଏଭରଗ୍ରୀନ ଡିଜାଇନ। ଏଇଟା ବି ମାତ୍ର 7000 ଟଙ୍କା। ଏଇଟା ଦେଖୁନ୍, ମାତ୍ର 7000 ଟଙ୍କାରେ ଆପଣମାନେ ପାଇଯିବେ। ଏଇଟା ଆସବା ଆପଣଙ୍କର ମିଲନ ସପ୍ଟାରେ ଡବଲ ଧଡ଼ିରେ। ଏଇଟା ଦେଖୁନ୍, ମିଲନ ସପ୍ଟାରେ ଡବଲ ଧଡ଼ି, ମାତ୍ର 7000 ଟଙ୍କା। ମାତ୍ର 7000 ଟଙ୍କାରେ ଦେଖୁନ୍, ମିଲନ ସପ୍ଟାରେ ଡବଲ ବର୍ଡର। ତାପରେ ଏଥିରେ ବ୍ଲାଉଜ ପିସ୍ ବି ଆସବା। ଏ ବ୍ଲାଉଜ ପିସ୍ ବି ଆସବା, ସପ୍ଟାରେ ପ୍ରାୟ ବ୍ଲାଉଜ ପିସ୍ ନା ଆସେ। ଆଉ ବି ଯଦି କେନ୍ସି ପ୍ରକାର ଡାଉଟ୍ ହେଲା, ତାଙ୍କର ନମ୍ବରରେ କଲ୍ କରିକି ବୁଝିବେ। ଆମେ ତ ଜଲ୍ଦି ଜଲ୍ଦି ସ୍ପିଡରେ ଦେଖେଇ ଦଉଛୁ। ଏଇଟା ବି ଦେଖୁନ୍, ବହୁତ ହି ବଢ଼ିଆ ଡିଜାଇନଟେ, ସପ୍ଟାର ଡିଜାଇନ ଅଛେ। ଏଇଟା ବି ଦେଖୁନ୍, ପେରେ ପେରେ ମଡେଲ ଅଛେ, ଏଇଟା ସପ୍ଟା ଡିଜାଇନ। ଏଇଟା ଦେଖୁନ୍, ଷ୍ଟାର ସପ୍ଟା, ୟାନି ବହୁତ ହି ଚଲୁଛି ଦେଖୁନ୍। ଏଇଟା ଟ୍ରିପଲ ଷ୍ଟାରରେ ଅଛେ। କେତେ ସୁନ୍ଦର ଦିଶୁଛେ ଦେଖୁନ୍, ମେହେନ୍ଦି କଲରରେ ଅଛେ। ମାତ୍ର 7500 ଟଙ୍କା। ମାତ୍ର, ଏଇଟା ଦେଖୁନ୍, ଆଁଚଲ। 7500। ଟ୍ରିପଲ ସପ୍ଟା ଧଡ଼ି ଅଛେ। ଟ୍ରିପଲ ଷ୍ଟାର ସପ୍ଟା ଦେଖୁନ୍, ମାତ୍ର 7500, ଯେନ୍ଟା କି ତାର ମାନେ ଆପଣମାନେ ପିନ୍ଧିଥିବେ କି 10-12 ହଜାର ଟଙ୍କା ଡିଜାଇନ ବୋଲବେ। ଦେଖୁନ୍, 7500 ଟଙ୍କାରେ ଦେଖୁନ୍, ବବି ସମ୍ବଲପୁରୀ ଫ୍ୟାସନରୁ ପୁରା ଦୁକାନରୁ ଆସିକରି ଆପଣମାନେ ଡାଇରେକ୍ଟ ନେଇକରି ଯିବେ। ଏଇଟା ଦେଖୁନ୍, ଆଉ କାହିଁ ଯିବାର ନାଇଁ ପଡ଼େ। ସମ୍ବଲପୁର ଏରିଆରେ ଅଛନ୍, ପାଖେ ପାଖେ ଅଛନ୍ ବେଲେ, ଭଲ୍ ସମ୍ବଲପୁରୀ ଶାଢ଼ୀ ଦୁକାନ ଖୋଜୁଛନ୍ ବେଲେ, ଏଇଟା ବି ବେଷ୍ଟ ଦୁକାନଟେ। ଆଉ ବହୁତ ହି ଜଣାଶୁଣା ଫେମସ୍ ଦୁକାନ ହେ। ଏଇଟା ବି ମାତ୍ର 7000 ଟଙ୍କାରେ। ଦେଖୁନ୍, ଶାଢ଼ୀର କାମ ଦେଖୁନ୍। ଏଇଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍। ମାତ୍ର 7000 ଟଙ୍କା। ମାତ୍ର 7000 ଟଙ୍କା। ଆଉ ଭିଡିଓ ତ ଯେନ୍ ଦିନ ଦେଖୁଥିବେ, ନୂଆଖାଇ ବେଶୀ ଦିନ ନାଇଁ ଥିବା, ଦିନେ ଦୁଇ ଦିନ ଥିବା। ଗଣେଶ ପୂଜାର ଆଗର ଦିନ ଭିଡିଓ ଆପଣ ଦେଖୁଛନ୍। ସେଥିର୍ ଲାଗି ଦେଖୁନ୍, ଡାଇରେକ୍ଟ ଦୁକାନକେ ଆସୁନ୍ ଯେ ଆପଣମାନେ ନେଇପାରବେ। ଏ ଦେଖୁନ୍ ଆଁଚଲ, ଏଟା ହେଲା ବଡି। ଦେଖୁନ୍, ସବୁ ୟୁନିକ୍ ୟୁନିକ୍ ପ୍ୟାଟର୍ନ ଦେଖୁନ୍, ଯେନ୍ଟା କି ମାତ୍ର 7000 ଟଙ୍କା। ଏଇଟା ଦେଖୁନ୍, ଏଡ଼େ ବଡ଼ ଶାଢ଼ୀ ବି ଦେଖୁନ୍, ମାତ୍ର 7000 ଟଙ୍କାରେ ଆପଣମାନେ ପାଇଯିବେ। କଲେକ୍ସନର ଆଇଡିଆ ଲାଗି ଖାଲି ଦେଖାଯାଉଛି। ଉତ୍କଳ ଲକ୍ଷ୍ମୀ। ଯେନ୍ଟା କି ଏଟା ମାତ୍ର 8000 ଟଙ୍କା। 8000 ଟଙ୍କା। ଟଙ୍କାରେ ତାର କାମ ଦେଖୁନ୍। ମାଛ ଧଡ଼ିରେ ଅଛେ ଉତ୍କଳ ଲକ୍ଷ୍ମୀ, ହାଫ୍ ଉତ୍କଳ ଲକ୍ଷ୍ମୀ। ଏଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ମାଛ ଧଡ଼ିରେ ଅଛେ, ଧଡ଼ି କମ୍ ବି ଅଛେ। ଦେଖୁନ୍, ଫିନିସିଂ ଟିକେ ଦେଖୁନ୍ ଶାଢ଼ୀର, ଫାଇନ୍ କ୍ୱାଲିଟିର ସମ୍ବଲପୁରୀ ହ୍ୟାଣ୍ଡଲୁମ୍, 8000 ଟଙ୍କା। ତାରପରେ ଦେଖମା। ଗୋଟେ ବାନ୍ଧ ଶାଢ଼ୀ ଆସବା ମାଛ ଧଡ଼ିରେ। ବହୁତ ହି ଫିନିସିଂ ଶାଢ଼ୀ, ବହୁତ ହି ବଢ଼ିଆ ହାଇ କ୍ୱାଲିଟିର ଶାଢ଼ୀ। ଦେଖୁନ୍ ଏଟା ଆଁଚଲ। ସବୁ କିଛି ତ ଭିଡିଓରେ ତ ଦେଖେଇ ନାଇଁ ହୁଏ। ଆପଣମାନେ ଆସୁନ୍, ଦୋକାନେ ଭିଜିଟ କରୁନ୍। ଆଉ ସବୁ କଲେକ୍ସନ ନୂଆ ନୂଆ ଆଉ ଭେରାଇଟି ବି ଦେଖି ଦେଖି ପାରବେ, ଯେନ୍ଟା ତାର ଭିଡିଓରେ ବି ଶୋ କରା ନା ହୁଏ। ଏଟା ଆପଣ ଦେଖୁନ୍ କେତେ କଲେକ୍ସନ ଅଛି। ତାରପରେ ଦେଖମା ଆମେ କିଛିଟା। ଆଜ ଆମେ ଦେଖମା କିଛିଟା ବାପ୍ତା ପାଟ। ପାଟ କଲେକ୍ସନ, ବାପ୍ତା ପାଟରୁ ହିଁ ଷ୍ଟାର୍ଟ କରମା। ଯେନ୍ଟା କି ଆମର ଏଟା ଦେଖୁନ୍, ମାତ୍ର 9000 ଟଙ୍କା। 9000 ଟଙ୍କା ପଡ଼ବା। ଦେଖୁନ୍, ବାପ୍ତା ପାଟ। ତାର କାମ ଦେଖୁନ୍। ପୁରା ଭରି ଭରି ହେଇକରି କାମ ଅଛେ। ଏଟା ହେଲା ତାର ବଡିଟା ଦେଖୁନ୍, କେତେ ବଢ଼ିଆ ଦେଇଛେ। ଏଟା ଅରିଜିନାଲ ପାଟ ଆଉ କଟନରଟେ। ଆଉ ଏଟା ଯେନ୍ଟା ଅଛେ, ଏଟା ଯେନ୍ଟା କି ଆମର ମିକ୍ସ ଆଏସି, ମିକ୍ସ। ଏଟା ବି ଛଅ ଧଡ଼ିରେ ଅଛେ, ଏଟା ମାଛ ଧଡ଼ି ଥିଲା ଆଠ ଧଡ଼ି, ଏଟା ଛଅ ଧଡ଼ିରେ ଅଛେ। ଏଟା ମାତ୍ର 6500 ଟଙ୍କା। 6500 ଟଙ୍କା ଦେଖୁନ୍, ଛଅ ଧଡ଼ି ପାଇଯିବେ କଲେକ୍ସନ। ଏଟା ଦେଖୁନ୍ ଆଁଚଲ। ଏଟା ହେଲା ତାର ବହୁତଟେ କଷ୍ଟମର କହେସନ୍ କି ନାଇଁ ମ୍ୟାଡ଼ାମ, 5500 ମିଲୁଛେ, 6000 ମିଲୁଛେ। ସବୁ ଜିନିଷର କ୍ୱାଲିଟି ଅଲଗା ରହେଲା। ଅଲଗା ଅଲଗା ରହେସି। ଦେଖୁନ୍, ଏଟା ଯେନ୍ଟା କି ଆମର ଆସବା 11,500। 11,500 ଦେଖୁନ୍। 11,500ର କ୍ୱାଲିଟି ଆପଣ ଦେଖୁନ୍। ପିଓର ପାଟ ଲେଖା ପୁରା ଲାଗୁଛେ। ମାନେ ଜଣେ ପିନ୍ଧିଥିବା ବେଲେ କହି ବି ନାଇଁ ପାରେ କି। ଆଉ ଇତାର ଗୁଟେ ଜିନିଷ ଏ କି ଆପଣ ହ୍ୟାଣ୍ଡ ୱାଶ ଏ। ଏଟା ହ୍ୟାଣ୍ଡ ୱାଶ, ଘରେ ବି ତାମାନେ କାଚି ପାରବେ। କାଚି ପାରବେ। ଆଉ ଇତା ଦେଖୁନ୍, ବ୍ଲାଉଜ ପିସ୍‌ଟା ପୁରା ୱାର୍କ ଆସବା। ୱାର୍କ ଆସବା ଦେଖୁନ୍। ପୁରା ହେଭି ୱାର୍କ ଆସବା। ବେଷ୍ଟ ଲାଗଲା କଲେକ୍ସନ। କଲର ବି ବହୁତ ହି ବଢ଼ିଆ, ୟୁନିକ୍ ଲାଗୁଛେ। ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍, ଆପଣମାନେ। ମାତ୍ର 11,500। 11,500 ଟଙ୍କା ପଡ଼ବା, ଟେରାକୋଟାର ପରଭା ଡିଜାଇନ ଅଛେ। ଯେନ୍ ଯେନ୍ ଶାଢ଼ୀ ପସନ୍ଦ ଲାଗୁଛେ, ଆପଣ ସ୍କ୍ରିନଶଟ କରି ପଠେଇକରି ଆପଣ ଅର୍ଡର କରିପାରବେ। ଆଉ ଏଇଟା ଦେଖୁନ୍। ଇତାର କାମଟା ବି ପୁରା ତାର ମାନେ ଏତ୍କି ସୁନ୍ଦର କାମ ହେଇଛେ। ଦେଖୁନ୍, ହରିଣ ଆସବା ଏଥିରେ ଆପଣଙ୍କର, ଗୋଟେ ତାର ମାନେ ଲେଡିଜ ଗୋଟେ ଧରିଛେ ହରିଣକେ। ମାନେ ବହୁତ ସୁନ୍ଦର, ଏତିକି ବାରିକ କାମ ମାନେ ହେଇଛେ ଏଥିରେ। ଦେଖୁନ୍, ତାର ଆଁଚଲଟା ବି ଦେଖୁନ୍, ବହୁତ କେନ୍ କ୍ୱାଲିଟିର ଶାଢ଼ୀ ଦେଖୁନ୍ ତାଙ୍କର ଦୁକାନରେ। ତାର ଏଇଟା blouse piece. Blouse piece work. Premium quality ଶାଢ଼ୀ। 11,500। 11,500 ଟଙ୍କା। ଦେଖୁନ୍, ସବୁ ଜାଗାରେ ଆପଣମାନେ ଏଇ କଲେକ୍ସନ ଦେଖବାର୍ ଲାଗି ବି ନା ପାନ୍, ଯେନ୍ଟା କି ମିଲୁଛେ ବବି ସମ୍ବଲପୁରୀ ଫ୍ୟାସନ, ସମ୍ବଲପୁର ଗୋଲ ବଜାର, ଲକ୍ଷ୍ମୀ ଟକିଜର ମଝାମଝି ପୁରା ରାସ୍ତାରେ। ଏଟା ବି ଦେଖୁନ୍, ଏଟା ବି ଆପଣ ଜାନି ନାଇଁ ପାରନ୍ କି ପାଟ ଆଏ କି କଟନ ଆଏ। ନା, ଜଣେ ଦେଖଲେ କହେବା କି ନାଇଁ, ଏଟା ଅରିଜିନାଲ ପାଟ। ପିଓର ପାଟ ଲେଖା ହିଁ ପୁରା ଦିଶୁଛେ। ଆପଣଙ୍କର ଏଟା ବାପ୍ତା ପାଟ। ବାପ୍ତା ପାଟ। ଯେନ୍ଟା କି ଆମର କୁହାଯାଉଛି ଇହାଦେ କଟନ ପାଟ। କଟନ ପାଟ। ଶାଢ଼ୀ ମାନଙ୍କର ଲାଇଟନିଂ ଦେଖୁନ୍ କେନ୍ତା ଆସୁଛେ ଯେ। ତାର ଆପଣଙ୍କର କଲର ଅପସନ ବି ଅଛେ କେତେଟା ଶାଢ଼ୀରେ। ଆପଣ ଚାହିଁବେ ବୋଇଲେ କଲର ଅପସନ ବି ଯଦି ପଚରାବେ, ମିଲିଯିବା। ଯେନ୍ କଲର ବି ଥିବା ଆମେ ଫଟୋ ତାଙ୍କୁ ପଠେଇଦମୁ। ଆଉ ନା ତ ଭିଡିଓ କଲରେ ଦେଖେଇଦମୁ। ଭିଡିଓ କଲରେ କାଣା କି କମ୍ ଟାଇମରେ ବହୁତ କିଛି ଦେଖିପାରବେ। ଦେଖିପାରବେ। ଆଉ ଫଟୋ ପଠାବାଟା କାଁ ହେସି କି ବେଶୀ ଆମେ ଫଟୋ ପଠାଲେ ବି କେତେଟା ପଠାମୁ, 10ଟା ଫଟୋ ପଠାମୁ। ବାକି ଆପଣ ଭିଡିଓ କଲରେ ଯଦି ଦେଖିବେ ବୋଇଲେ, ଚାହିଁବେ ବୋଇଲେ 30ଟା 40ଟା ବି ଦେଖିପାରବେ। ଦେଖିପାରବେ। ଇହାଁ ତ ଆଗକେ ତିହାର ବାର ବହୁତ ସ୍କ୍ରିନଶଟ ନେଇକିନା ଆମକୁ ପଠେଇଦେବେ ବୋଇଲେ ଆମେ ଫେର୍ ସେଇଟାକେ ଆପଣଙ୍କୁ ପାର୍ଟିକୁଲାର ସେଇ ଶାଢ଼ୀର ଫଟୋ ଉଠେଇକରି ଆପଣଙ୍କୁ ପଠେଇଦେବେ। ଏଇଟା ଆସବା ଆପଣଙ୍କର ମିକ୍ସ ପାଟ। ମିକ୍ସ ପାଟ ଆସିଲା, ତାରପରେ ଏଟା ବାପ୍ତା ପାଟ ପରେ। ଏଇଟା ଏ ଆପଣଙ୍କର ଟ୍ରିପଲ ଧଡ଼ିରେ। ଟ୍ରିପଲ ଧଡ଼ି ଅଛି ଦେଖୁନ୍, ତଲେ ତିନ୍ ଧଡ଼ି, ଉପରେ ଗୁଟେ ଧଡ଼ି, ଚାର୍ ଧଡ଼ିରେ ଏଇଟା ଆସବା। ଏଇଟା ମାତ୍ର ଆପଣଙ୍କର ଆସବା 11,000 ଟଙ୍କା। 11,000 ଟଙ୍କାରେ ଦେଖୁନ୍ ଆସିଯିବା, ଦେଖୁନ୍ ଟ୍ରିପଲ ଧଡ଼ିରେ। ଆଉ ଏଟା ତାର ବଡିରେ ଦେଖୁନ୍, 11,000 ଟଙ୍କାରେ ଆସିଯିବା। ମିକ୍ସ ପାଟରେ ସିଙ୍ଗଲ ଧଡ଼ି। ଏ ଦେଖୁନ୍, ବଡିରେ ଦେଖୁନ୍, କିଛି ଚିନ୍ତା ହିସାବେ ଦେଖୁନ୍, ପୁରା କେତେ ସାଇନିଂ ଆଉଛେ। ଏଟା ମାତ୍ର 7,500। 7,500 ଟଙ୍କା ପଡ଼ବା। ଆପଣମାନେ ନେଇପାରବେ ବବି ସମ୍ବଲପୁରୀ ଫ୍ୟାସନରୁ, ସମ୍ବଲପୁରରୁ। ଯେନ୍ତା କି ମିକ୍ସ ପାଟ ବି ବହୁତ ଜାଗା ବିକୁଛନ୍, ଯେନ୍ତା 7,000, 6,500 ବି ବିକୁଛନ୍। ବାକି ସବୁ ଜାଗାର କାଣା କି କ୍ୱାଲିଟି ଅଲଗା ଥିସି। କ୍ୱାଲିଟି ଅଲଗା ଅଲଗା ରହୁଛେ ସେଟା। ବାକି ଆମର ପାଖେ ଦେଖୁନ୍, ବେଷ୍ଟ କ୍ୱାଲିଟି ନେଇ ପାରବେ। ଏଟା ଗୁଟେ ଜିନା ପାଟ ମଡେଲର ଅଛେ ଏଟା। ଏଟା ଦେଖୁନ୍ ଆଁଚଲ। ଆଉ ବଡିରେ ଦେଖୁନ୍, କେତେ ବଢ଼ିଆ ଦିଶୁଛେ ଦେଖୁନ୍, ଜିନା ପାଟ। ଆପଣମାନେ ନେଇ ପାରବେ। ଏଟା ଆସବା ଆପଣଙ୍କର ମିକ୍ସ ପାଟରେ ସପ୍ଟା ବର୍ଡର। ମିକ୍ସ ପାଟରେ ସପ୍ଟା ବର୍ଡର। ବହୁତ ବଢ଼ିଆ ଲାଗଲା କଲେକ୍ସନଟା। ଦେଖୁନ୍ କେତେ ବଢ଼ିଆ ଧଡ଼ି ସପ୍ଟାର ବର୍ଡର ଏଟା ଅଛେ। ଆସବା ହାଫ ହାଫ ଡିଜାଇନରେ। ପାଟଲି। ହଁ, ଏଟା ଯେନ୍ଟା କି ପାଟଲି କୁହାଯାଉଛେ। ଦେଖୁନ୍ ଆଁଚଲ, ଏଟା ହେଲା ତାର ପାଟଲି। ଏଟା କୁଞ୍ଚରେ ଗୁଟେ ଡିଜାଇନ ପଡ଼ବା, ଆଉ ବଡିରେ ଗୁଟେ ଡିଜାଇନ ପଡ଼ବା। ଦେଖୁନ୍, ଏଟା ପାଟଲି ପାଟ କୁହାଯାଉଛେ, ଆପଣମାନେ ପାଇଯିବେ। ଏକ ସେ ଏକ ଡିଜାଇନ। ବହୁତ ବଢ଼ିଆ ଲାଗଲା କଲେକ୍ସନଟା। ଦେଖୁନ୍ ଆଁଚଲ। ଆଉ ତାର ବଡିରେ ଦେଖୁନ୍ କେତେ ବଢ଼ିଆ ଲାଗୁଛେ କଲେକ୍ସନଟା। ମିକ୍ସ ପାଟରେ। ଆହୁରି ବହୁତଟେ ବି ତାମାନେ ଭେରାଇଟି ଆସିଯିବା, ଯେନ୍ଟା କି ଇହାଦେ ତ ବେଶୀ ର ଭିଡିଓ ବନେଇ ନାଇଁ ହୁଏ। ଲେନ୍ଥ ବେଶୀ ଲମ୍ବା ଭିଡିଓ ବନା ନାଇଁ ହୁଏ, ଆପଣ ଖାଲି ଶୋ ଲାଗି, ଆପଣ ଖାଲି ଆଇଡିଆ ଦିଆ ହେବା, ଏନ୍ତା ମାନେ ମିଲୁଛେ ବୋଲି, ଯେନ୍ଟା କି ଆପଣ ମାନେ ଦେଖୁଛନ୍। ବୁଟି ବାଲା ଆସବା। ବୁଟି ପାଟା, ମିନି ବୁଟି। ଏ ଦେଖୁନ୍ ଆଁଚଲ। ଏଟା ହେଲା ତାର ବଡିରେ ଦେଖୁନ୍, କେତେ ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍, ଆପଣମାନେ ନେଇ ପାରବେ। ମିନି ବୁଟି, ପିଓର ପାଟରେ, ଏଟା ପିଓର ପାଟରେ ଅଛେ ନା? ପିଓର ପାଟ। ଦେଖଲେ ହିଁ ଜଣା ଯିବ କଲର ଦେଖୁନ୍, ପୁରା ବ୍ରାଇଟନେସ୍ ଦେଖୁନ୍। ଆଉ ହ୍ୱାଇଟ୍ କଲର। ଟିସୁରେ ଆସବା। ଏଟା ହାଫ ଟିସୁରେ ମିନି ବୁଟି। ଏ ଦେଖୁନ୍ ଆଁଚଲ, କେତେ ବଢ଼ିଆ ଜବରଦସ୍ତ ଲାଗୁଛେ ଦେଖୁନ୍। ଏଟା ହେଲା ତାର ବ୍ଲାଉଜ ପିସ୍ ୱାର୍କ। ଶୋରୁମ୍ ନୁ ଦେଖଲେ ହିଁ ଜାନି ପକାବେ ତାର ଲେଭେଲ ଆଉ କ୍ୱାଲିଟି କେତେ ଅଲଗା ହିଁ ଲାଗୁଛେ। ଆପଣମାନେ ନେଇ ପାରବେ। ଏଟା ଅନଲାଇନ୍ ବି ମଗେଇ ପାରବେ, କି ତାଙ୍କ ଦୁକାନକେ ବି ଆସିକରି ନେଇ ପାରବେ। ଆପଣ ଯେନ୍ଟା ସୁବିଧା, ସେ ହିସାବେ ଦେଖୁନ୍, ସ୍କ୍ରିନଶଟ କରିକରି। କେତେଟା ତା ମାନେ ହାଫ ଟିସୁ ଯେନ୍ଟା ଅଛେ କି ଆପଣଙ୍କର 17,000ରୁ ଷ୍ଟାର୍ଟିଂ ଅଛେ। 17,000ରୁ ଷ୍ଟାର୍ଟିଂ ଅଛେ ହାଫ ଟିସୁ। ଏ ଦେଖୁନ୍ ଆଁଚଲ, ଏଟା ହାଫ ଟିସୁ ବାନ୍ଧ ବାଲା। ଆର ହେଲା ତାର ବଡିଟା ଦେଖୁନ୍, ବହୁତ ବଢ଼ିଆ ଲାଗଲା କଲେକ୍ସନଟା। ଆପଣମାନେ ନେଇ ପାରବେ। ଦେଖୁନ୍ ଆଁଚଲ ଦେଖୁନ୍, ଟେରାକୋଟାର ଚକ୍ର ଡିଜାଇନ ଥାଇକରି କେତେ ହେଭି ଅଛେ ଦେଖୁନ୍, ଏନ୍ତା ଏନ୍ତା ଡିଜାଇନର କଲେକ୍ସନ ଦେଖୁନ୍। ଏଟା ପାଟର ସେକ୍ସନ, ଖାଲି ଆପଣଙ୍କୁ ଆଇଡିଆ ଦେଇ ଦଉଛନ୍, ଏନ୍ତା ମିଲୁଛେ ବୋଲି। ଫୁଲ ଟିସୁ ବି ମିଲବା। ବାକି ସବୁ ତ ଇହାଦେ ଦେଖେଇ ନାଇଁ ହୁଏ, ଟାଇମ୍ ବହୁତ, ମାନେ 2 ଘଣ୍ଟା 3 ଘଣ୍ଟାର ଭିଡିଓ ହେଇଯିବା, ଯେନ୍ଟା କି ଆପଣ ବି ଦେଖିବେ ବୋଇଲେ ବି ଆପଣଙ୍କୁ ବି ବୋର ଲାଗବା। ଲାଗିଯିବା। ଏଥିଲାଗି କିଛିଟା ତା ମାନେ ନୂଆଖାଇ ଯେହେତୁ ହେ, ଆପଣଙ୍କୁ ଖାଲି ଆଇଡିଆ ହଉ, ଏନ୍ତା ମାନେ ମିଲୁଛେ ବୋଲି। କାଣା କହୁଥିଲେ କି ପୁରା ଶସ୍ତାରେ ମିଲୁଛେ? ଶସ୍ତାରେ ମିଲବା ଇହାଦେ। ନୂଆଖାଇ ଲାଗି ସ୍ପେଶାଲ। ନୂଆଖାଇ ଲାଗି। ତାପରେ ଆଗକେ ଆମର ଫିର ଦଶହରା ବି ଆସୁଛେ। ଦଶହରା ତକ୍ ଆମର ଅଛେ ପୁରା ଶସ୍ତା ପ୍ରାଇସରେ। ଶସ୍ତା ପ୍ରାଇସରେ ସମ୍ବଲପୁରୀ ଶାଢ଼ୀ। ଏ ଦେଖୁନ୍, ଏଟା ହାଫ ଟିସୁ, କେତେ ବଢ଼ିଆ ସୁନ୍ଦର ସୁନ୍ଦର କଲେକ୍ସନ। ଦେଖୁନ୍, ଏଟା ଡବଲ ବର୍ଡରରେ ଅଛେ। ଏ ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ଡବଲ ବର୍ଡର, କେତେ ବଢ଼ିଆ ଲାଗୁଛେ ଦେଖୁନ୍, ଟେରାକୋଟାର। ଆଜି ଶାଢ଼ୀ ତ ହେତକି ଦେଖମା। ତାପରେ ଦେଖମା କିଛିଟା ଆମେ ଆମର ଥାନ କପଡ଼ା। ଥାନ କପଡ଼ା, ଡ୍ରେସ ସେଟ୍। ଥାନ କପଡ଼ା ଦେଖମା। ଥାନ କପଡ଼ା। ବହୁତ ବହୁତ ସୁନ୍ଦର ସୁନ୍ଦର ଭେରାଇଟିରେ ଅଛେ। ଏକ ସେ ଏକ ଭେରାଇଟି, ଯେନ୍ ଭେରାଇଟି ଖୋଜବେ ଥାନ କପଡ଼ା ମିଲିଯିବା। ସପ୍ତା ହଉ, ବାନ୍ଧ ହଉ, ଦେଖୁନ୍ ଏକ ସେ ଏକ ବାନ୍ଧର ଡିଜାଇନ। କେତେ ବଢ଼ିଆ ଡିଜାଇନ ପ୍ୟାଟର୍ନ, ନୂଆ ନୂଆ ପ୍ୟାଟର୍ନର ସବୁ ଅପଗ୍ରେଡ ହେଇଯାଇଛି ଦେଖୁନ୍ ଏଟା। ଆପଣଙ୍କର କପଡ଼ା କାଣା ମିଟର ନୁ ଷ୍ଟାର୍ଟ ହେଇଯାଏସି? ଆମର ମିଟର ଆସବା ଆପଣଙ୍କର 700 ଟଙ୍କାରୁ ଷ୍ଟାର୍ଟ ଅଛି। 700 ଟଙ୍କାରୁ ମିଟର ଷ୍ଟାର୍ଟ ହେଇଯାଉଛି ଦେଖୁନ୍। ବାନ୍ଧରେ। ଆଉ ଯେନ୍ଟା କି ଆଉ ଗୋଟେ ଆଇସି କମ୍ ରେଟ୍ର, ହେଟା 250 ଟଙ୍କାରୁ ଆରମ୍ଭ ହୁଏ। ଏ ଦେଖୁନ୍, ଅଶ୍ବିନୀର ବି ଦେଖୁନ୍ ନୂଆ ପ୍ୟାଟର୍ନ। ଏ ଦେଖୁନ୍, ଅଶ୍ବିନୀ ହ୍ୱାଇଟ୍ କଲରରେ ଅଛେ। ଏକ ସେ ଏକ କଲେକ୍ସନ ଦେଖୁନ୍, ଆପଣ ମାନେ ଯେନ୍ଟା ସବୁ ଆପଣଙ୍କର ସବୁ କଲର ତାମାନେ ମିଲି ପାରବା। କଲର କମ୍ବିନେସନ ମିଲିଯିବା। ଦେଖୁନ୍, ଇଆଡ଼େ ବି ଆଭେଲେବଲ ଅଛେ। ଦେଖୁନ୍, ଏଟା ଦେଖୁନ୍, ତାଙ୍କର ଏଟା ଥାନ ସେଟ୍, ଯେନ୍ଟା ଏଟା ଆସବା ବାପ୍ତା ପାଟ। ବାପ୍ତା ପାଟର ବି ଆପଣଙ୍କର ବହୁତଟେ କଲେକ୍ସନ ମିଲବା, ବହୁତଟେ ଭେରାଇଟିଜ ମିଲବା। ଯେନ୍ଟା କି ଆପଣମାନେ ଆସିକି ତାଙ୍କ ଦୁକାନରୁ ନେଇ ପାରବେ। ଦେଖୁନ୍ ବାପ୍ତାର କଲେକ୍ସନ, ଏଇଟା ଦେଖୁନ୍ ବାପ୍ତାର ହ୍ୟାଙ୍ଗିଂ କରାହେଇଛେ। ଏଇଟା ସବୁ ବାପ୍ତା କଲେକ୍ସନ ଅଛେ। ଦେଖୁନ୍ କେତେ ସାରା କଲେକ୍ସନ ଦେଖୁନ୍ ଆପଣମାନେ, ଏକ ସେ ଏକ ଡିଜାଇନ ଦେଖୁନ୍, ସବୁ କଲେକ୍ସନ ଆପଣମାନେ ନେଇ ପାରବେ। ଆମର ପାଖେ ଯେତେ କଲେକ୍ସନ ଅଛେ, ଆପଣ କାହିଁ ବି ବାପ୍ତାର ଏତେ କଲେକ୍ସନ ନାଇଁ ପାନ୍। ନାଇଁ ପାନ୍। ଦେଖୁନ୍, ଏଇଟା ମାନେ ଆପଣମାନେ ଜାନି ଏଇଟା ଟ୍ରେଣ୍ଡ ଅଛେ, କେତେ ସାଇନିଂ ଅଛେ ଦେଖୁନ୍, ଆପଣମାନେ ସିଲେଇ ପାରବେ। କୁର୍ତ୍ତି ହଉ, ସାର୍ଟ ହଉ, ଡ୍ରେସ ହଉ। ସେଟା ଡ୍ରେସ ପିସ୍ ଦେଖମା। ଡ୍ରେସ ସେଟ୍ ଯେନ୍ଟା ପୁରା ଟୋଟାଲ। ଦୁପଟ୍ଟା ଆଏସି, ପ୍ୟାଣ୍ଟର ବି ମ୍ୟାଚିଂ କପଡ଼ା ଆଏସି। ଆପଣମାନେ ଏଇଟା ଡ୍ରେସ ସେଟ୍ ମାନେ ବି ଦେଖୁନ୍, ପୁରା ନୂଆ ନୂଆ କଲେକ୍ସନ ମିଲିଯିବା। କେତେ ବଢ଼ିଆ କମ୍ବିନେସନ ଅଛେ ଦେଖୁନ୍, ଡ୍ରେସ ସେଟ୍ ପୁରା। ଆଉ ଏଇଟା ଡ୍ରେସ ସେଟ୍ ବି ବହୁତ ଡିମାଣ୍ଡ ରହୁଛେ ଆଜି। ଆପଣମାନଙ୍କୁ ଯେନ୍ଟା ପସନ୍ଦ ଲାଗୁଛେ ନେଇ ପାରବେ ଦେଖୁନ୍। ଇହାଦେ ଦେଖମା କିଛିଟା ରେଡିମେଡ। ରେଡିମେଡ। ଫ୍ଲୋର କେ ପଲେଇ ଆସଲା ଦେଖୁନ୍, ଏଇଟା ଫାର୍ଷ୍ଟ ଫ୍ଲୋର କେ ଆସବେ ଦେଖୁନ୍, ଦୁକାନ କେ ଆସୁନ୍ ସାର୍ ଦେଖୁନ୍, କିଛି ପ୍ରକାର ଦେଖୁନ୍, ପର୍ସ ମାନେ ସମ୍ବଲପୁରୀ ହ୍ୟାଣ୍ଡଲୁମ୍ ର ଦେଖବାର କେ ମିଲବା। ଦେଖୁନ୍, ଏଇଟା ତାକର ଡିଜାଇନ କଲା ଡ୍ରେସ ମାନେ ବି ଆଭେଲେବଲ ଅଛେ। ଦେଖୁନ୍, ସବୁଟା ରେଡିମେଡ ସେକ୍ସନ ଆପଣମାନେ ଏଇ ଜାଗାନୁ ଦେଖବାର ଲାଗି ପାଇବେ। ତ ରେଡିମେଡ ରେ କାଣା କାଣା ଦେଖମା? କିଛିଟା ଡିଜାଇନ ଆସବା ଯେନ୍ତା କି କଷ୍ଟମାଇଜ ରହେସି। ତାଙ୍କର ଦେଖୁନ୍, ନିଜର ଡିଜାଇନ କଲାଟା ଦେଖୁନ୍। ଏଟା ସବୁ କଷ୍ଟମାଇଜ ରହେସି। ଏଇ ଟାଇପ ର ଅଛେ ନା ଏଇଟା? ହଁ। ଏକ୍ଜାକ୍ଟ ପୁରା ଦେଖୁନ୍, କଲର ବି ସେମ୍ ଆସବା। ଆପଣ ଦେଖୁନ୍, ଏଇଟା ଏନ୍ତା ଏନ୍ତା କଲେକ୍ସନ କଷ୍ଟମାଇଜ ବି କରି ପାରବେ ତାକର ଦୁକାନରେ। ନିଜର ତାକର ଟେଲରିଂ ୟୁନିଟ୍ ବି ଅଛେ ପୁରା। ତାକର ଆଉ ଗୁଟେ ଫ୍ଲୋର ଯେନ୍ ଅଛେ। ଏଟା ମାନେ ବେଶୀ କିଛି ତ ଦେଖେଇ ନାଇଁ ପାରୁ। ମାନେ ଯେନ୍ ମାନେ ଟିକେ କଷ୍ଟମାଇଜ କଲାଟା। ଇହାଦେ ଦେଖମା, କୁର୍ତ୍ତି ଦେଖମା। ଯେନ୍ଟା କି ଆମର ଷ୍ଟାର୍ଟ ହେଇଯାଉଛେ ମାତ୍ର 1000, 1100, 1200 ଟଙ୍କାରେ। ନିଜର ଓନ୍ ପ୍ରଡକ୍ସନ। ତାକର ନିଜର ଏଇଟା ସିଲାଲାଟା ଦେଖୁନ୍, କୁର୍ତ୍ତି ମାନେ। ଯେନ୍ଟା କି ସବୁ ଡିଜାଇନ ଆପଣ କାହିଁ ବି ନାଇଁ ମିଲେ। କାହିଁ ବି ନାଇଁ ମିଲେ, ଦେଖୁନ୍ ଆପଣମାନେ ପାଇପାରବେ। ପ୍ରାଇସ୍ ବି ବହୁତ କମ୍ ଆସବା। ଦେଖୁନ୍ କେତେ ବଢ଼ିଆ କଲର ଡିଜାଇନ ଅଛେ, ଦେଖୁନ୍ ଏଇଟା ସବୁ ସାଇଜ ର ବି ଆଭେଲେବଲ ଅଛି, ଖାଲି ସାଇଜ ମାନେ ଟିକେ ନାଇଁ, ସବୁ ସାଇଜ ଆପଣଙ୍କର 38 ରୁ ନେଇକରି 46 ଯାଏଁ ଆସବା। ଗୁଟେ ଗୁଟେ ଡ୍ରେସ ତାର ମାନେ ଯେନ୍ ସାଇଜ କହିଲେ ବି ଯେନ୍ ସାଇଜ କହିଲେ ଆପଣଙ୍କୁ ମିଲବା। ମିଲିଯିବା। ଦେଖୁନ୍, ଏଟା ନାଇଁ ଭାବୁନ୍ କି ସାଇଜ ବୋଲି, ଯେନ୍ ସାଇଜ ଆପଣଙ୍କୁ ପସନ୍ଦ ଲାଗୁଛେ, ସାଇଜ ଆଭେଲେବଲ ସବୁବେଲେ ଥିସି। ବୁକ୍ କରିଦେବେ। ଏକ ସେ ଏକ ଡିଜାଇନ ଅଛି ଦେଖୁନ୍, ଯେନ୍ ସାଇଜ ର କହିବେ ଆପଣଙ୍କୁ ମିଲିଯିବା। ଆପଣମାନେ ପ୍ରାଇସିଂ ପଚରି କରି ଆପଣମାନେ ନିଜର ସାଇଜ ର ଅନଲାଇନ ବୁକିଂ କରୁନ୍ କି ତାକର ଦୁକାନକେ ଆସିକରି ନେଇ ପାରବେ। ବହୁତ ହି ବଢ଼ିଆ ବଢ଼ିଆ ସୁନ୍ଦର ସୁନ୍ଦର କଲେକ୍ସନ ଦେଖବାର କେ ମିଲୁଛେ। ବବି ସମ୍ବଲପୁରୀ ଫ୍ୟାସନ ଯେନ୍ଟା କି ଅଛେ ସମ୍ବଲପୁର ଗୋଲ ବଜାର ଲକ୍ଷ୍ମୀ ଟକିଜ ର ମଝାମଝି। ଏଟା ଗୋଟେ ଦେଖୁନ୍, ବହୁତ ସୁନ୍ଦର ଡିଜାଇନ ଟେ, ଯେନ୍ଟା କି ଆମର କୋଣାର୍କ ଚକ୍ର ମଝିରେ ଅଛି। ମଝିରେ ଅଛି ଦେଖୁନ୍। ଏକ ସେ ଏକ ଡିଜାଇନ, ଏକ ସେ ଏକ କଲେକ୍ସନ। ବୋଥ ସାଇଡ ବି ବହୁତ ଟେ ମିଲିଯିବା। ବୋଥ ସାଇଡ ଏଟା। ହଁ, ଏଟା ମାନେ ବୋଥ ସାଇଡ ଆସବା। ବୋଥ ସାଇଡ ନା ବାହାର କରି। ସବୁ ୟୁନିକ୍ ୟୁନିକ୍ ଦେଖୁନ୍, ନୂଆ ନୂଆ କଲେକ୍ସନ ଦେଖୁନ୍, ଏକ୍ସକ୍ଲୁସିଭ କଲେକ୍ସନ ତାଙ୍କର ଦୁକାନ ହିଁ ଏଟା ପାଇପାରବେ। ଏଟା ମାନେ ଆପଣ 1200, 1300 ରେ ବି ପାଇପାରବେ। ରେଞ୍ଜ ରେ ଦେଖୁନ୍, କେନ୍ତା ଡିଜାଇନ ଅଛି ଦେଖୁନ୍, 1200, 1300 ରେଞ୍ଜ ରେ ବୋଥ ସାଇଡ, ଆର୍ ଡିଜାଇନର କେନ୍ତା କରାହେଇଛି ଦେଖୁନ୍। ବହୁତ ବଢ଼ିଆ ସୁନ୍ଦର କଲେକ୍ସନ ଦେଖୁନ୍, ଆପଣମାନେ ଯେନ୍ ଟାଇପ ର ଖୋଜସନ୍, ସେଇ ଟାଇପ ର କଲେକ୍ସନ ଆପଣମାନେ ପାଇପାରବେ। ବହୁତ ଆପଣଙ୍କୁ କୁର୍ତ୍ତି ଏତ୍କି ଭେରାଇଟିଜ ମିଲବା ଯେ ଆପଣ ମାର୍କେଟ ରେ ଯେନ୍ ବି ଖୋଜି ଦେଖୁନ୍, ଆମର ଏତ୍କି ଭେରାଇଟିଜ ତା ମାନେ କିଏ ବି ନାଇଁ ପାନ୍। କେନ୍ସି ଜାଗାରେ ବି କାହାରି କେ ନାଇଁ ମିଲେ। ଏଟା ଦେଖୁନ୍ ଆପଣଙ୍କର ମାନେ ସର୍ଟ ପ୍ୟାଟର୍ନ ରେ କୁର୍ତ୍ତି ଆସବା, ଏ ଫ୍ରକ୍ ଆସବା, ଯେନ୍ଟା କି ଆମର ଗାଉନ ଟାଇପ ର। ହଁ, ଗାଉନ ଟାଇପ ର। ନାଇଁ, ବାକି ଗାଉନ ଯେନ୍ଟା କି ଫ୍ଲୋ ଟଚ୍ ରହେସି, ଏଟା ଫ୍ଲୋ ଟଚ୍ ବାଲା ନୁହେଁ। ନୁହେଁ ସେ। ଯେନ୍ଟା କି ଇହାଦେ ଫେର୍ ଦେଖାମି ଫ୍ଲୋ ଟଚ୍ ବାଲା। ଏଟା ମାତ୍ର 1700, 1800 ଟଙ୍କାରୁ ଷ୍ଟାର୍ଟ ହେଇଯାଉଛି। ଦେଖୁନ୍, କେତେ ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍। ଏଟା ଗୋଟେ ଯେନ୍ଟା ଡିଜାଇନ ଆସବା। ପୁରା ତାର ମାନେ ୟୁନିକ୍ ପିସ୍ ହେ। ସେ ଜ୍ୟାକେଟ ଟାଇପ ର ଗୋଟେ ଡିଜାଇନ କରାହେଇଛେ। ଏଟା ଏନ୍ତି ରହେବା, ତାର ସାଙ୍ଗେ ତାର ବେଲ୍ଟ ଆସବା। ବେଲ୍ଟ ବି ଆସୁଛେ ଦେଖୁନ୍, ବହୁତ ବଢ଼ିଆ ଲାଗବା ଦେଖୁନ୍। ୟାନି ସେଲିବ୍ରିଟି ମାନେ, ମଡେଲ ମାନେ ଇ ଟାଇପ ର କଲେକ୍ସନ ପସନ୍ଦ କରସନ୍। ଦେଖୁନ୍, ଏନ୍ତା ଏନ୍ତା କଲେକ୍ସନ ତାଙ୍କର ଦୁକାନରେ ହିଁ ପାଇବେ। ମାନେ ଆସବା ଆପଣଙ୍କର ଜ୍ୟାକେଟ ପ୍ୟାଟର୍ନ ରେ, ଲଙ୍ଗ ଟାଇପ ର ଆସବା। ଦେଖୁନ୍। ବହୁତ ଭେରାଇଟିଜ ମିଲବା, ବାକି ଆମେ ଇହାଦେ ହେତ୍କି ଭେରାଇଟିଜ ଦେଖେଇ ନାଇଁ ପାରୁଁ ରେଡିମେଡ ରେ ବି। ଆପଣ ଆସୁନ୍। ଖାଲି ସବୁ ଭେରାଇଟି ମିଲୁଛେ ବୋଲି ଆଇଡିଆ ଲାଗି ଖାଲି ଶୋ କରାହଉଛେ। ଦୁକାନ କେ ଭିଜିଟ କରୁନ୍। ପୁରା ଖୁଶ ହେଇକରି ଯିବେ, ଯେନ୍ ଯେନ୍ କଲେକ୍ସନ ଆପଣଙ୍କର ସାଇଜ ର, ଆପଣଙ୍କର ଡିଜାଇନ ର ମିଲିଯିବା। ତାରପରେ ଦେଖୁନ୍ କେତେ ବଢ଼ିଆ ରେଡିମେଡ ଦେଖୁନ୍, ସବୁ ପିଲାଙ୍କର ସାର୍ଟ ବି ଅଛେ ଦେଖୁନ୍, ସବୁ ସାଇଜ ର ଆଭେଲେବଲ ଅଛେ ଦେଖୁନ୍, କୁର୍ତ୍ତି, ଜ୍ୟାକେଟ ସବୁ ଆଭେଲେବଲ ପାଇଯିବେ ଦେଖୁନ୍ ତାଙ୍କର ଦୁକାନରେ। ବହୁତ ବଢ଼ିଆ ସୁନ୍ଦର ଦୁକାନ। ତାରପରେ ଦେଖୁନ୍ ଏଟା ସର୍ଟ କୁର୍ତ୍ତିଟା। ସର୍ଟ କୁର୍ତ୍ତି ଜିନ୍ସ ର ଉପରେ। ଜିନ୍ସ ଉପରେ ବି ପିନ୍ଧୁଛନ୍ ଏଟା, ଜିନ୍ସ ଟପ୍ କରୁଛନ୍ ଏଟା। ଏଟା ଦେଖୁନ୍, ଜିନ୍ସ ଟପ୍। ଇହାଦେ ଇ ଜିନ୍ସ ଟପ୍ ମାନେ ବହୁତ ଡିମାଣ୍ଡରେ ଅଛେ, ଯେନ୍ଟା କି ଆମର ସବୁବେଲେ ବନସି ଆଉ ସରି ବି ଯାଏସି। ସରି ବି ଯାଏସି, ଦେଖୁନ୍। ଆଉ ଏଟା ଦେଖମା ଇହାଦେ କିଛିଟା ଜେନ୍ଟସ ଆଇଟମ୍, ଯେନ୍ଟା କି ଆମର ଏଟା ପିଓର ବାନ୍ଧ, ଭଲ କପଡ଼ାରେ ତିଆରି ହେ। ଭଲ କପଡ଼ା, ଦେଖୁନ୍, 38 ସାଇଜ୍। ଇଟାର ସବୁ ସାଇଜ୍ ବି ମିଲି ମାନେ? ଇଟା ବି ସବୁ। ନିଜର ତାଙ୍କର ଟେଲରିଂ ୟୁନିଟ୍ ଅଛେ, ଉପରେ ମେସିନ୍ ଲାଗିଛେ, ସବୁ ଏଟା ନିଜେ ହିଁ ତିଆର କରିକି ସାଙ୍ଗେ ସାଙ୍ଗେ ଆପଣଙ୍କୁ ଦେଇ ପାରବେ। 600 ଟଙ୍କାରୁ ସାର୍ଟ ଆରମ୍ଭ ହେଇଯିବା। ଭଲ କ୍ୱାଲିଟି କପଡ଼ାର ପୁରା। ଯେନ୍ଟା କି ଆପଣଙ୍କର 1500, 1600, 2000 ତକ୍ ବି ଆସୁଛେ। ଆସିଯିବା, ଦେଖୁନ୍। ଦେଖୁନ୍, ଇ କପଡ଼ାଟା ତ ମାନେ ଏତେ ସୁନ୍ଦର ଅଛେ, ମାତ୍ର 1400 ଟଙ୍କା। ମାତ୍ର 1400 ଟଙ୍କା ପୁରା। ଦେଖୁନ୍, ବବି ସମ୍ବଲପୁରୀ ଫ୍ୟାସନରୁ ଆପଣମାନେ ନେଇପାରବେ। ନୂଆଖାଇ ସ୍ପେଶାଲ ଦେଖୁନ୍, ଆପଣଙ୍କର ଲାଗି ଦେଖୁନ୍, ବହୁତ ହି ବଢ଼ିଆ ଦୁକାନ ଗୁଟେ ଦେଖଉଛେ, ଆପଣମାନେ ଆସିକି ତାଙ୍କର ଦୁକାନରୁ ନେଇପାରବେ। ସମ୍ବଲପୁର ଗୋଲ ବଜାର। ଇହାଦେ ନୂଆଖାଇ ଲାଗି ପୁରା ମାଲ ପୁରା ଷ୍ଟକ୍ ଅଛେ। ଭରି କରି ଅଛେ ପୁରା। ହଁ, ମାନେ କଷ୍ଟମର ଯେନ୍ତା କି ଆସଲେ କି ସେ ଭାବବେ କି କେନ୍ଟା ନେମି, କେନ୍ଟା ନେମି, ସେ ନିଜେ ହିଁ କନଫ୍ୟୁଜ ହେଇଯିବେ। ଫିରି କରି ନାଇଁ ଯାଇ ପାରନ୍। ହଁ। ଯଦି ଘିନି ଯାଇଥିବେ ବେଲେ ଫିରି କରି ହିଁ ଯାଇ ନାଇଁ ପାରନ୍। ଦେଖୁନ୍, ଏକ ସେ କଲେକ୍ସନ। ଦେଖୁନ୍, କେତେ ବଢ଼ିଆ ବଢ଼ିଆ ସୁନ୍ଦର ସୁନ୍ଦର ସାର୍ଟ ମାନେ ଦେଖୁନ୍, ପିଲାକର ସାର୍ଟ। ଆପଣଙ୍କୁ ଯେନ୍ଟା ପସନ୍ଦ ଲାଗୁଛେ, ଯେନ୍ ସାଇଜର କହେବେ, ଆପଣଙ୍କୁ ମିଲିଯିବା। ଦେଖୁନ୍, ଏଟା ନାଇଁ ଭାବୁନ୍ ଏଟା 40 42 ସାଇଜ ବୋଲି, ଏଟା ଯଦି 42 ଦେଖା ଯାଉଛେ, ଏଟା ଯେନ୍ ସାଇଜର କହେବେ, ଆପଣ ତାଙ୍କର ଦୁକାନରେ ମିଲିଯିବା। ଇହାଦେ ଆମେ ଦେଖମା କିଛିଟା ସର୍ଟ କୁର୍ତ୍ତା। ଏଟା ବି ଆପଣଙ୍କର ଦେଖୁନ୍ ଡିଜାଇନର ପ୍ୟାଟର୍ନରେ ଆସବା। ଇହାଦେ ମାନେ ଟିନ୍ ଏଜ୍‌ର ପିଲାମାନେ ପିନ୍ଧବାର୍ ଲାଗି ବହୁତ ସଉକରେ ପିନ୍ଧୁଛନ୍, ଯେନ୍ ମାନେ କହେସନ୍ କି ନାଇଁ ସମ୍ବଲପୁରୀ ଏଜ୍ ହେଲେ ଯାଇକିନା ପିନ୍ଧୁଛନ୍। ଏଟା ତ ମାନେ ସବୁ କଲେଜ ଷ୍ଟୁଡେଣ୍ଟ ମାନେ ବି ତାର ମାନେ ଯେନ୍ ଡିଜାଇନ କରା ହେଇଛେ, ଆରାମ ସେ ପିନ୍ଧି ପାରବେ। ତାର ବି ବହୁତ ଡିଜାଇନ ବାହାରି ଯିବା। ଏଟା ଆସବା ସର୍ଟ କୁର୍ତ୍ତା। ଖୋଲିକିନା ରଖ ବୋଲୁଥିଲି। ଏଇ ଟାଇପର ବି ବହୁତ ହି ଚଲସି ଟିକେ, ଏଟା ଢିଲା ଟାଇପର, ଆମର କୁର୍ତ୍ତି ଟାଇପର ଯଦି କହୁଛନ୍। ଦେଖୁନ୍ କେତେ ବଢ଼ିଆ କପଡ଼ାର ବି ଦେଖୁନ୍, ବହୁତ ହି ସ୍ମୁଥ ଅଛେ, ଆପଣମାନେ ପାଇପାରବେ। କେତେ ଷ୍ଟକ୍ ଅଛେ ଦେଖୁନ୍, ଏଟା ତାଙ୍କର ଯେନ୍ଟା ରେଡି ହେଇକରି ଅଛେ, ଆଉ ବି ଉପରେ ପ୍ରଡକ୍ସନ ଚାଲିଛେ ସବୁବେଲେ, ଏନି ଟାଇମ୍। ଡେଲି ଆମର କିଛି ନା ହେଲେ ବି 150 200 ପିସ୍ ବାହାରୁଛେ ଡେଲି। ଡେଲି। ଆଉ ହୋଲସେଲିଂ ବି ଏଟା କରସନ୍ ନା ଏଟା? ହଁ, ଏଟା ହୋଲସେଲିଂ ବି। ଦେଖୁନ୍, ଯେନ୍ ମାନେ ବି ତାଙ୍କର ଦୁକାନରେ ବିକବାର୍ ଲାଗି ଚାହୁଁଛନ୍, ଯାହାକୁ ଯାହାର ଏନ୍ତା ସମ୍ବଲପୁରୀ ଦୁକାନ ଅଛେ। ସବୁ ହୋଲସେଲିଂ ଲାଗି ଏଟା ସବୁ ମାଲ ଯିବା। ଏଟା ଯିବା। ଦେଖୁନ୍, କେ ବୁକିଂ କରୁଛନ୍, ଏଟା ଦେଖୁନ୍, ତାଙ୍କର ଏଟା ରେଡି ହେଇଗଲାନ। ଏଟା ଯେନ୍ ମାନେ, ଏଟା ଆପଣ ମାନେ ବି ଯଦି ଅର୍ଡର କରବେ, ହୋଲସେଲିଂ କି ଆପଣଙ୍କର ଦୁକାନରେ ବିକବାର୍ ଲାଗି ବି ତାଙ୍କରନୁ ବନେଇ ପାରବେ, ତାଙ୍କର ନିଜର ପ୍ରଡକ୍ସନ ହିଁ ଅଛେ। ଫୁଲ୍ ସାର୍ଟ ମାନେ ବି ଆସବା ଦେଖୁନ୍। ଏ ସବୁ ଫୁଲ୍ ସାର୍ଟ ଆସବା। ଯେନ୍ଟା କି ଫୁଲ୍ ସାର୍ଟ କଷ୍ଟମର ସବୁବେଲେ କହେସନ୍ ଫୁଲ୍ ସାର୍ଟ କାହିଁ ନାଇଁ ମିଲବା। ଫୁଲ୍ ସାର୍ଟ ଆମର ଦୁକାନେ ମିଲବା। ମିଲିଯିବା ଦେଖୁନ୍। ଏଟା ଆସବା ଆମର ଜ୍ୟାକେଟ ଆସବା। ଜ୍ୟାକେଟ ଆସବା, ଯେନ୍ଟା କି ଇହାଦେ ଚାଲିଛେ ମୋଦି ଜ୍ୟାକେଟ। ମୋଦି ଜ୍ୟାକେଟ ନାଁରେ ଚାଲିଛେ ଦେଖୁନ୍। ଏଟା ଅଶ୍ବିନୀର ଦେଖୁନ୍, ଏଟା ତାଙ୍କର ନିଜର ମେଡ୍, ନିଜର ତିଆରି। ଦେଖୁନ୍, ଏକ ସେ ଏକ ବଟମର ଡିଜାଇନ, କେତେ ବଢ଼ିଆ ବଢ଼ିଆ ଜ୍ୟାକେଟ ମାନେ ଦେଖୁନ୍ ଆପଣ। ଏଇଟା ଦେଖୁନ୍, କେତେ ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍। ଏଇଟା ଗୋଟେ ଏଭରଗ୍ରିନ୍ ଏ, ତାର ମାନେ ଏଇଟା ଯେତେ ବନାଲେ ତାର ମାନେ ଆମର ପାଖେ ଗୋଟେ ପିସ୍ ବି ଏଇଟା ଯେନ୍ ଏଜ୍‌ର ଗ୍ରୁପ ପିନ୍ଧଲେ ବି ଚଲବା ଏଇଟା। ସମସ୍ତେ, ଆଉ ସବୁଥିରେ ଅଲ୍ ଟାଇପରେ ସେ ହାଫ୍ ମାନେ ଫୁଲ୍ ସାର୍ଟରେ ପିନ୍ଧୁନ୍, ଢିଲାରେ ପିନ୍ଧୁନ୍, ସର୍ଟ କୁର୍ତ୍ତାରେ, ସବୁଥିରେ ମ୍ୟାଚିଂ ହେଇଯାଉଛି। ଏଇଟା ବାପ୍ତାରେ ଆସବା, ବାପ୍ତାରେ ବି ଆମରଟା ରଖା ହଉଛି ଜ୍ୟାକେଟ। ଏଇଟା ବି ଯେନ୍ ସାଇଜ୍ କହିଲେ ମିଲିଯିବା? ହଁ, ସବୁ ସାଇଜ୍, ସବୁଥିରେ ସବୁ ସାଇଜ୍। ଆମର 44 ଯାଏଁ, ଯେନ୍ତା କି ଆମର 40 ସାଇଜ୍ ନେଲା ମାନେ ଜଣେ କେ ପୁରା ପରଫେକ୍ଟ ହେବା। ଲୁଜ୍ ପଛେ ହେବା, ଟାଇଟ୍ ନାଇଁ ହୁଏ। ଆମର ସବୁବେଳେ ବ୍ରାଣ୍ଡେଡ ସାଇଜରେ ହିଁ ଆମେ ସାଇଜଟା ସାଇଜର ମେଜରମେଣ୍ଟ ପୁରା ପରଫେକ୍ଟ। ପୁରା ପରଫେକ୍ଟ ଆସବା। ଯେନ୍ତା କି ଅଧା ଜଣ ଅଛନ୍ କି ନାଇଁ 44 ହେଲା ମାନେ 44 ଲୋକେ ନାଇଁ ହୁଏ। ଆମର 46 ବି ଚାହେବା ବୋଲେ ଜଣେ ପିନ୍ଧି ପାରବା। ପିନ୍ଧି ପାରବା ଦେଖୁନ୍। ଏଟା ସବୁ ବାପ୍ତା କଲେକ୍ସନ। ବାପ୍ତାର କଲେକ୍ସନ ଦେଖୁନ୍, ଏଟା ଜ୍ୟାକେଟର କଲେକ୍ସନ। ଦେଖୁନ୍, କେତେ ସାରା କଲେକ୍ସନ ଅଛେ। ସବୁ ଅଲ୍। ଅଲ୍ ଭେରାଇଟି ଦେଖୁନ୍, ଏଟା ଜ୍ୟାକେଟର ସେକ୍ସନ ଦେଖୁନ୍, ଏଟା A to Z totally ଜ୍ୟାକେଟର ସେକ୍ସନ ଏଟା। ଦେଖୁନ୍, ଏଟା ତାଙ୍କର ଥାର୍ଡ ଫ୍ଲୋରକେ ଆସିଗଲା। ଦେଖୁନ୍, ଯେନ୍ଟା କି ମୁଇଁ କହୁଥିଲି ଟେଲରିଂ ୟୁନିଟ୍, ଦେଖୁନ୍, ସବୁ ପ୍ରକାରର ମେସିନ୍ ଏନ ଲାଗିଛେ। ଏ ଜାଗାନୁ ହିଁ ମ୍ୟାନୁଫ୍ୟାକ୍ଚରିଂ ହଉଛେ ନା ସବୁ ଏଟା? ହଁ, ଏନ ବି ହଉଛେ ଆଉ ଘରେ ବି ହଉଛେ। ଘରେ ବି ଆଉ ବି ମେସିନ୍ ସେଟଅପ୍ ଅଛେ? ହଁ, ସେନ ବି ଆହୁରି ମେସିନ୍। ଏନ କେତେଟା କହିଲେ କି ଦିନକୁ 150 ରୁ 200 ପିସ୍ ବାହାରୁଛେ ଏନ ଦେଖୁନ୍। କିଛି ଏନ୍ତା ହିସାବେ ଦେଖୁନ୍, ସବୁ ସମ୍ବଲପୁରୀ ଡ୍ରେସ୍ ଯେନ୍ ଯାହା ଦେଖଲା ଇହାନି ଦେଖୁନ୍ ରେଡିମେଡ୍ ଇ ଜାଗାନୁ ହିଁ ତିଆର ହଉଛେ। ଆପଣମାନେ ବି ଯଦି କିଛି ଏନ୍ତା ଅର୍ଡର କରବେ ବେଲେ ତାକର୍ନୁ କଷ୍ଟମାଇଜ ହିସାବେ ରେଡି କରିଦେବେ। ତାର ସାଙ୍ଗେ ସାଙ୍ଗେ ଯେନ୍ମାନେ ହୋଲସେଲିଂ ବି ନେବେ ଦେଖୁନ୍, ତାଙ୍କର୍ନୁ ଏନ୍ତା ପୁରା ହ୍ୟାଣ୍ଡମେଡ୍ ନିଜର ଷ୍ଟିଚିଂରେ ନିଜର ହିସାବେ ତାକର୍ ଏଟା ବନେଇ ଦେବେ। ଦେଖୁନ୍ କେତେଟା ମେସିନ୍ ୟୁନିଟ୍ ଲାଗିଛେ ଦେଖୁନ୍, କେନ୍ ପ୍ରକାରର ଦେଖୁନ୍, ସବୁ ପ୍ରକାରର କଲେକ୍ସନ୍ ଇ ଜାଗାନୁ ହିଁ ବନୁଛେ ଦେଖୁନ୍, ଏକ ସେ ଏକ କଲେକ୍ସନ୍। ଇଆଡ଼େ ବି ଦେଖୁନ୍ ସବୁ ପ୍ରକାରର ମେସିନ୍ ଲାଗିଛେ। ବହୁତ ହି ବଢ଼ିଆ ସୁନ୍ଦର ଦୁକାନଟେ, ଆପଣମାନେ ଆସିକି ତାକର୍ ଦୁକାନରୁ ନେଇ ପାରବେ। ଆପଣମାନେ ସମ୍ବଲପୁରୀର ଯେନ୍ ମାନେ ଖୋଜୁଛନ୍ ବେଷ୍ଟ କଲେକ୍ସନ୍, ତାଙ୍କର ଦୁକାନେ ହିଁ ମିଲୁଛେ। ତ ଇଟା ଥିଲା କଲେକ୍ସନର ଭିଡ଼ିଓ, ଆଉ କିଛି ଆଇଡ଼ିଆ ଥିଲା, ଆପଣଙ୍କୁ ଖାଲି ଆଇଡ଼ିଆ ଦିଆହେଲା ଏନ୍ତା ସବୁ ମିଲୁଛେ ବୋଲି। ଯେନ୍ ମାନେ ନେବାର୍ ଲାଗି ଚାହୁଁଛନ୍, ତାଙ୍କର ସାଙ୍ଗେ କଣ୍ଟାକ୍ଟ କରିକି ନେଇପାରବେ। ତ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା, କମେଣ୍ଟରେ କହୁନ୍। ଯଦି ଭଲ୍ ଲାଗଲା, ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲ୍କେ ପହଲା ଥର ଆଇଛନ୍ ବୋଲେ ସବସ୍କ୍ରାଇବ୍ କରୁନ୍। ଭିଡ଼ିଓ ଯଦି ଆପଣ ଫେସବୁକ୍ରେ ଦେଖୁଛନ୍, ପେଜ୍କେ ଫଲୋ କରୁନ୍। ତ ଏ ଭିଡ଼ିଓ ଏଣ୍ଡ କରମା, ଫେର୍ ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ।